ସମସ୍ତଙ୍କୁ ମୋର ନମସ୍କାର। ଆଉ ଯେନ୍ ଗୁଟେ ମୁଇଁ ଷ୍ଟାଟସ୍ ଦେଇଥିନି ଭିଡିଓଟେ, ଆଉ ମୁଇଁ କହିଥିନି ଯେ ଆକ୍ଚୁଆଲି ରିଜର୍ଭେସନ୍କେ ନେଇକରି ଗୁଟେ ଭିଡିଓଟେ ବନାମି ବୋଲିକରି। ଆଉ ଇ ଭିଡିଓଟେ ମୋର୍ ହିସାବେ ସମସ୍ତେ ଦେଖବାର୍ କଥା, କାଏଁ କି ଇଣ୍ଡିଆର ସବକନୁ ବିଗ୍ କନସର୍ନ ହଉଛେ, ସବକନୁ ବହୁତ ବଡ଼ ଚିନ୍ତାଟେ ହଉଛେ। ଇଥିର୍ ଲାଗି ବହୁତ ଲୋକ୍ ତାନା ବି ଖାଏସନ୍ ଆର୍ ବହୁତ ଲୋକ୍ ଇଥିର୍ ଲାଗି ତାନା ବି ମାରସନ୍। ତ ଏଥିର୍ ଲାଗି ଇ ଭିଡିଓଟେ ମୁଇଁ ବନାବାର୍ ଲାଗି ଯାଉଛେ, ଯାର୍ ଦ୍ୱାରା କି ଇଟା ନିସେ ଯେ ତମେ ତାନା ମାରି ନି ପାର, ଆର୍ ଇଟା ନିସେ ଯେ ତମେ ତାନା ଖାଇ ନି ପାର। ହେନ୍ତା ନିସେ, ମତଲବ ତାନା ମାରବାର୍ ଲୋକକେ ବି ଆର୍ ତାନା ମାରବାର୍ ଲାଗି ଦିଲ୍ ସେ ଇଚ୍ଛା ନି ଆସେ। କାହେଲେ ଇଥି ରିଏଲିଟି, ସେ ଭାଇମାନେ ବି ଆକ୍ଚୁଆଲି ରିଏଲିଟି ନେଇ ଜାନି ବୋଲିକରି ଇ ଜିନିଷ୍ ମାନେ କରସନ୍। ତ ଇନେ ମୁଇଁ ଆକ୍ଚୁଆଲି ଇଥିର୍ ଫ୍ୟାକ୍ଟ, ମାନେ କାଁ ହେଲା ଯେ ଆମର୍ ରିଜର୍ଭେସନଟା ଅଛେ, ଇଥିର୍ ଟୋଟାଲ ଫ୍ୟାକ୍ଟ ଆମେ ଡିସ୍କସନ୍ କର୍ମା। କିଛି ନିସେ, ମୁଇଁ ଏନ୍ତା କହିଦେଲେ ବଡ଼ ଜିନିଷ୍ ନିସେ, ଡିସ୍କସନ୍ କର୍ମା। ଆର୍ ମୁଇଁ ଯାହା ବି କହେମି ପ୍ରୁଫ୍ ସହିତ କହେମି, ଯେନ୍ଟା ବି କହେମି ଆପଣମାନେ ଗୁଗଲରେ ଯାଇକରି ସର୍ଚ୍ଚ ବି କରି ପାରବେ। ହଁ, ଟିକେ ଟିକେ ଇଆଡ଼୍ ସିଆଡ଼୍ ହେଇପାରେ, କାଏଁ କି ମୁଇଁ କମ୍ପ୍ୟୁଟର ନିସେ ନା ସବୁ ଜିନିଷ୍କେ ମନେ ରଖି ଦେଇଥିମି, ଯାହା ବାକି ମୋର୍ ରିସର୍ଚ୍ଚରୁ ଯାହା ମୁଇଁ ରିସର୍ଚ୍ଚ କରିଛେଁ ସେ ଜିନିଷ୍ ମାନକୁ ନେଇକରି ମୁଇଁ କହେମି। ଆଉ କେତେଟା ଜିନିଷ୍ ଆପଣମାନକୁ ଗୁଟେ ଲଜିକାଲି କହେମି, ଠିକ୍ ଅଛେ, ବୁଝବାର୍ ଲାଗି ଚେଷ୍ଟା କରବେ। ଆଉ ଭାରତୀୟ ହିସାବେ ଭାରତର ଅଖଣ୍ଡତାକେ ବଜାୟ ରଖବାର୍ ଲାଗି ହେଲେ ଆମର୍ ରିଜର୍ଭେସନଟା ଜରୁରୀ। ତ ଇ ଜିନିଷ୍ ମୁଇଁ ବୁଝାମି ଆର୍ ଆପଣମାନକୁ ଇ ଭିଡିଓଟାକେ କଣ୍ଟିନ୍ୟୁ କରବାରେ ପଡ଼ବା ଆଉ ଏଣ୍ଡ ତକ୍ ଦେଖବାର୍କେ ପଡ଼ବା। ଠିକ୍ ଅଛେ, ଭିଡିଓଟାକେ ଚାଲୁ ଷ୍ଟାର୍ଟ କର୍ମା। ତ ପହଲା ଜିନିଷ୍ ହଉଛେ ଯେ ମାନେ ଆମର୍ ଚାରିଟା ସମୁଦାୟ ଅଛନ୍, ଗୁଟେ ହଉଛେ ST, SC, OBC, general, ହେଲା। ତ ST କେ ପଚରାବ ରିଜର୍ଭେସନ ଦରକାର କି ନି ବୋଲେ ସେ ପୁରା 100% ମତେ ଦରକାର କା ବୋଲବା ସେଲଫିସ୍ ହେଇକରି। ତ SC କେ ବି ପଚରାଲେ ସେଲଫିସ୍ ହେଇକରି ମତେ ଦରକାର ଲାଗି ବି ପଡ଼ବା। OBC କେ ପଚରାଲେ ସେ ଦରକାର ବି ନେଇ ବି ଦରକାର, ସେ ମାନେ ହେନ୍ତା ଟାଇପ୍ର ରହେବେ, କିଛି ମାନେ ସର୍ଟନ୍ ନେଇ ନ ସେମାନଙ୍କର। ଆଉ ଜେନେରାଲ କେ ପଚରାଲେ ସେମାନେ ପୁରା ସାଙ୍ଗେ ସାଙ୍ଗେ ଖାରିଜ କରିଦେବେ ଇ ଜିନିଷ୍, ଆଏ କି ନି ସେ? ତ ଇ ଜିନିଷ୍ ମାନେ ଯେନ୍ ମାହୋଲ ଚାଲିଛେ, ସମସ୍ତେ ନିଜ ନିଜର ସେଲ୍ଫ ଦେଖିକରି ଆମକୁ ଦରକାର, ଆମକୁ ମିଲୁଛେ, ଆମେ ନେମୁ, ଯାହାକେ ନେଇ ମିଲବାର ସେମାନେ ବନ୍ଦ କରା ହଉ, ଇ ଜିନିଷ୍ ଚାଲି ଆସିଛେ। ବାକି କାଁ ହେଲା ଯେ ଦିଆଯାଉଛେ, ଆର୍ କାଁ ହେଲା ଯେ ମାନେ ସପୋଜ ଏଛିନକା ଜେନେରାଲ ବାଲେ କହେବେ ଯେ ରିଜର୍ଭେସନ ନେଇ ଦେବାର କଥା। ତାରପରେ ମୁଇଁ କହେମି ଏବେ ଯେ ନେଇ ଦେଲେ କାଣା ହେବା ଯେ ଆମେ ବୁଝମା ସେଟା, ହେଲା। ତ ରିଜର୍ଭେସନ ନେଇ ଦେଲେ କାଣା ହଉଛେ ଦେଖ। ତ ଆମର୍ ଦେଶ୍ ହଉଛେ ଭାରତ, ଏଠାନେ ବହୁତଟେ ଜାତି, ବହୁତଟେ ଧର୍ମ, ବର୍ଣ୍ଣ ବ୍ୟବସ୍ଥା ଚାଲି ଆସିଛେ, ପୁରା ସଦିୟ ସଦିୟରୁ ଚାଲି ଆସିଛେ, ହେଲା। ତ ଦେଖ, ମାନେ ଗୁଟେ ଜବଟେ ବାହାରଲା, ଇଆଡ଼ୁ ଲେଖିଲେ ଠିକ୍ ହେବା ମତେ। ଗୁଟେ ଜବଟେ ବାହାରଲା, ସେନେ 100ଟା ପୋଷ୍ଟ ଅଛେ, ହେଲା, 100ଟା ପୋଷ୍ଟ ଅଛେ। ଆଉ ସେନେ ଅଛନ୍ SC, ST, OBC ଆର୍ ଜେନେରାଲ। ଦିଶୁଛେ ତ କ୍ୟାମେରାରେ? ଏତ୍କି ଏତ୍କି ଅଛନ୍, SC, ST, OBC, general ଅଛନ୍, ହେଲା। ତ କାଲିକା ଯେ ଇ ଯେନ୍ 100ଟା ପୋଷ୍ଟ ବାହାରଲା, ରିଜର୍ଭେସନ ହଟେଇ ଦିଆଗଲା। ତ ଏବେ ଯେନ୍ ଏକ୍ଜାମ ମାନେ ଚାଲିଛେ, ଏକ୍ଜାମ ମାନଙ୍କରଟାକେ ଦେଖିକରି ଭାବୁନ୍ ଯେ ଆକ୍ଚୁଆଲି ମାର୍କ କେନ୍ତା କଟ୍ ଅଫ୍ ଯାଉଛେ। ମାନେ ଗୁଟେ ST ର ଯଦି 50% ଗଲା, ଏଇ 5-5% ଇଆଡ଼େ ସିଆଡ଼େ ରହୁଛେ ସାୟଦ, ହେଲା। ଇଟା ମାନେ SC 55 ଯାଉଛେ, ଏନ୍ତା ମାନେ ଗୁଟେ ଅକାଲନଟେ କରୁଛେ ଏଟା। 60% ଗଲା, ଇଟା କେତେ, ଆମର ଜେନେରାଲ କେତେ ଗଲା? 65, ହେଲା, 65% ଗଲା। ତ ଇନୁ ମାନେ 100ଟା ଜବ୍ ବାହାରିଥିଲା, ବାକି ଆପ୍ଲାଏ କେତେଟା କଲେ? ଆପ୍ଲାଏ କରୁଥିବେ ପିଲାମାନେ, ନି ହେଲେ ବି 100ଟା ଜବ୍ ଲାଗି ଆଜି ଡେଟ୍ରେ 1.5 ଲାଖ ପିଲା ଆପ୍ଲାଏ ସିଓର କରୁଛନ୍। 1.5 ଲାଖ ପିଲା ସିଓର ଆପ୍ଲାଏ କରୁଛନ୍, ଆଏ କି ନି ସେ? ଇଥିର୍ ଭିତରୁ ଫେର୍ କଟି ଯିବେ, ମାନେ ଲାଖେଟା ଏକ୍ଜାମ ଦେଇ ଆସବେ, ଲାଖେଟା ଏକ୍ଜାମ ଦେଇ ଆସଲେ, ହେଲା, ଲାଖେ ଜଣ ଏକ୍ଜାମ ଦେଇ ଆସଲେ। ତାରପରେ ସେ ଲାଖେ ଜଣରୁ ମାନେ ଜେନେରାଲରେ 65% ଏବଭ କେତେଟା ପିଲା, 50% ଜେନେରାଲରେ ଯଦି ସିଟ୍ ରହୁଛେ, 50, ତ ଏବେ ତ 48% ଟୋଟାଲ ରହଲା ନା, 52 ଆଗରୁ ଯେନ୍ ଥିଲା, ଜେନେରାଲ ସିଟ୍ 52 ରହେସି, ହେଲା, ଆର୍ ବାକି ଇଟା ରିଜର୍ଭେସନ ରହେସି। ଇଟାକେ ଦେବେ 16%, ଇଟାକେ ଦେବେ ହେନ୍ତା ତାଙ୍କର ହିସାବେ, OBC କେ 27%, ହେନ୍ତା ହିସାବେ ରହିକରି ବାକି ରହୁଥିଲା 52%। ତ 52ଟା ପିଲା ଜେନେରାଲ ସିଟ୍ରେ ସିଲେକ୍ଟ ହେବେ, 52ଟା ପିଲା 60% ଉପରେ, 65% ଉପରେ ଆନଲେ, ହେଲା। ତ ଇନୁ ବାକି 65% ନି ଆନିକରି 64, 61, 63% ଆନିକରି କେତେଟା ପିଲା କଟି ଯାଇଥିବେ? କମ୍ ସେ କମ୍ ଲାଖେଟା ପିଲା ଯଦି ଏକ୍ଜାମ ଦେବାର୍ ଲାଗି ଆଇଛନ୍ ବେଲେ କେତେଟା ପିଲା କଟି ଯାଇଥିବେ? କମ୍ ସେ କମ୍ 2ରୁ 3 ହଜାରଟା ପିଲା, 2ରୁ 3 ହଜାର ପ୍ଲସ୍ ପିଲା କେନୁ କଟିଯିବେ? 64, 65, 64, 63, 61, 62 ମାର୍କ ଆନିକରି, OBC ରୁ ଅଧିକା ମାର୍କ, ଏବଭ ମାର୍କ ଆନିକରି 2000ରୁ 3000 ପିଲା କଟି ଯିବେ। ବୁଝବାର୍ ଲାଗି ଚେଷ୍ଟା କରୁନ୍, ହେଲା। ଟିକେ ପୁଛବାରଟା ଗୁଟେ କାଣା ଗୁଟେ ଆନସି ମୁଇଁ ତ। ହେଲା, ତ ଏତ୍କିଟା ପିଲା କଟି ଯାଉଛନ୍, 2000ରୁ 3000ଟା ପିଲା। ତ ଆମେ କାଣା କର୍ମା, ଯଦି ରିଜର୍ଭେସନ ନି ଦିଆଯିବା, 100ଟା ପୋଷ୍ଟ ଅଛେ, ରିଜର୍ଭେସନ ନି ଦିଆଯିବା, ତ କେତେଟା ପିଲା କଟି ଯାଇଥିଲେ ଇନେ? 2000ରୁ 3000ଟା ପିଲା କଟି ଯାଇଥିଲେ। କେତେ ମାର୍କ ଆନିକରି? ଜେନେରାଲ ନୁ ବି ଏବଭ ମାର୍କ ଆନିକରି, ଆମର OBC ନୁ ବି ଏବଭ ମାର୍କ ଆନିକରି, 61, 62, 63% ଆନିକରି। ଫିର୍ ଇମାନକର୍ ନୁ ତ ଏବଭ ଅଛନ୍ ଏକା, ଫିର୍ ଆମର SC ନୁ ବି ଏବଭ ଅଛନ୍ ଏକା। ତ ଇ 2000, 3000ଟା ପିଲା ଯେନ୍ କଟି ଯାଇଥିଲେ, ସେମାନେ ପାଇବେ କି ନି ପନ୍ ଜବ୍? ତାରପରେ ଇ ଟୋଟାଲ 52ଟା ପୋଷ୍ଟ ଯେନ୍ ଜେନେରାଲ ଖାଲି ପାଉଥିଲେ, ତାରପରେ ଯେନ୍ 48ଟା ପୋଷ୍ଟ ରହୁଥିଲା, ସେ ପୋଷ୍ଟ ଇ 2000, 3000ଟା ପିଲା ଯେନ୍ କଟି ଯାଇଥିଲେ, କେତେ ମାର୍କ ଆନିକରି? 63, 62 ଇ ମାର୍କ ଆନିକରି ଯେନ୍ ମାନେ କଟି ଯାଇଥିଲେ, ସେମାନେ ଇ 48ଟା ପୋଷ୍ଟ ବି କବଜା କରିନେବେ କି ନି କରନ୍? ତ ଇମାନେ କାଣା ହେବା? ଇମାନକର ପୋଷ୍ଟ, ଇ 60 ବାଲେକର ପୋଷ୍ଟ କେତେଟା ହେବା? OBC post ପାଇବେ କାଁ? ଜିରୋ। OBC ରେ ଜବ୍ ଜିରୋ, ST ରେ ଜବ୍ ଜିରୋ, SC ରେ ଜବ୍ ଜିରୋ, ସବେ ଜିରୋ ହେଇଗଲେ। ତ ଖାଲି କିଏ ପାଇଲା ଟୋଟାଲ ପୋଷ୍ଟ? 100ଟା ପୋଷ୍ଟ କିଏ ପାଇଗଲା? ଜେନେରାଲ। ଏନ୍ତା ଚାଲବା, ଠିକ୍ ଅଛେ, ଯେ ଯୋଗ୍ୟ ଅଛେ ସେ ଜବ୍ ପାଇଗଲା, ଠିକ୍ ଅଛେ। ତମର ହିସାବେ ମୁଇଁ କହିତେ ଯାଉଛେ, ହେଲା। ତ ଆଗକେ ଆମେ ଯିମା, ଏଟା ମେଟାବାର୍ ଲାଗି ପଡ଼ବା, ହେଲା। ଯେ ଯୋଗ୍ୟ ଅଛେ ସେ ଜବ୍ ପାଇଗଲା, ତ ଜେନେରାଲର ସବୁ ପିଲା ପାଇଗଲେ 100ଟା ପୋଷ୍ଟ, ହେଲା। ଇ 100ଟା ପୋଷ୍ଟ ଯେନ୍ ଥିଲା ଜେନେରାଲର, 100ଟା ପୋଷ୍ଟ ଜେନେରାଲ ବାଲେ ପାଇଗଲେ। SC zero, ST zero, OBC zero, କିଏ ଜବ୍ ନି ପାଇଲେ। ତ ଆଗରୁ ଯେନ୍ 5 ବର୍ଷ ଆଗରୁ, 5 ବର୍ଷ ଆଗରୁ ବେଲେ ଯେନ୍ ଆମର 1947 ମସିହା ଭାରତ ସ୍ୱାଧୀନ ହେଲା ପରେ ଯେନ୍ ଆଗରୁ ଯେନ୍ ଅଛନ୍ SC, ST, OBC, ଭାରତର ହରେକ ଡିପାର୍ଟମେଣ୍ଟ, ହରେକ ପୋଷ୍ଟରେ ପିଅନ ନୁ ନେଇକରି କଲେକ୍ଟର ପୋଷ୍ଟ ତକ୍ ଯେନ୍ ଅଛନ୍ ଆଗରୁ ଭର୍ତ୍ତି ହେଇକରି ଯେନ୍ SC, ST, OBC, ସେମାନକୁ ମ୍ୟାକ୍ସିମମ୍ ରୁ ମ୍ୟାକ୍ସିମମ୍ କେତେ ବର୍ଷ ଲାଗବା ରିଟାୟାର ହେବାର୍ ଲାଗି? ମ୍ୟାକ୍ସିମମ୍ ରୁ ମ୍ୟାକ୍ସିମମ୍ କେତେ ବର୍ଷ ଲାଗବା ରିଟାୟାର ହେବାର୍ ଲାଗି ସେମାନଙ୍କୁ? ହିସାବ କରୁନ୍, ମାନେ ମୋର୍ ହିସାବେ ମ୍ୟାକ୍ସିମମ୍ 5 ବର୍ଷେ। ତ 5 ବର୍ଷରେ, 5 ଇୟର୍ରେ ନି ହେଲେ ବି 50% ଲୋକ୍ ରିଟାୟାର ହେଇଯିବେ। 50 ନି, 30% ଲୋକ୍ ରିଟାୟାର ହେଇଯିବେ। 30% ଲୋକ୍ ରିଟାୟାର ହେଇଯିବେ। ଆଏ କି ନି ସେ? 10 ଇୟର୍ରେ 70% ଲୋକ୍ ରିଟାୟାର ହେଇଯିବେ, 70% ଲୋକ୍। 15 ଇୟର୍ରେ ପୁରା 100% ଲୋକ୍ ରିଟାୟାର ହେଇଯିବେ। ଏଟା କିଏ ରିଟାୟାର ହେବେ କହ? ଯେନ୍ OBC, SC, ST ର ପୋଷ୍ଟରେ ଯେନ୍ ମାନେ ଆଗରୁ ଥିଲେ, ତାପରେ ତ ଆମେ ଜେନେରାଲ ଆମର ମାନେ ରିଜର୍ଭେସନ ହଟେଇ ଦେଲା ନା, ରିଜର୍ଭେସନ ନାଇଁ ନ, ତ ଆଗରୁ ଯେନ୍ ମାନେ ଥିଲେ ସେ ପୋଷ୍ଟ ମାନକୁ, ସେମାନକୁ କେତେ ଟାଇମ୍ ଲାଗବା ଇନୁ ହଟବାର ଲାଗି? ଇମାନକୁ ଟୋଟାଲି ମାନେ ଜିରୋ ହେଇଯିବେ। ତା ମାନେ ଭାରତରେ କାଣା ହେଇଗଲା? ପୁରା ଶୂନ୍ୟ ହେଇଗଲା। SC post zero. SC ର ଲୋକ୍ ଏକା କେନ୍ ଗଭର୍ନମେଣ୍ଟ ସେକ୍ଟରରେ ନି ଥନ୍, OBC ର ଲୋକ୍ ଏକା କେନ୍ ଗଭର୍ନମେଣ୍ଟ ସେକ୍ଟରରେ ନି ଥନ୍, ST ର ଲୋକ୍ ଏକା କେନ୍ ଗଭର୍ନମେଣ୍ଟ ସେକ୍ଟରରେ ନି ଥନ୍। ତାପରେ ଦେଶରେ କେନ୍ ଖାଲି ଲୋକ୍ କେନ୍ କିଏ ଥିବା? ସବୁ ପୋଷ୍ଟରେ କିଏ ରହେବା? ଖାଲି ଜେନେରାଲ ରହିବେ। ଯେନେ ଦେଖିଲେ ଜେନେରାଲ ରହିବେ। ଆଏ କି ନି ସେ? ତ ଇଥି ଦ୍ୱାରା କାଣା ହେବା, ମତେ ବିଚାର କରି କରି ଟିକେ ଆପଣ ମାନେ ଭାବି ଦେଖୁନ୍। ଇ 100ଟା ପୋଷ୍ଟ ଯେନ୍ ବାହାରଲା କି ଆଗକେ ଆମେ ଯେତେବେଲେ ରିଜର୍ଭେସନ ହଟେଇ ଦିଆଯିମା, ତାହେଲେ ତାରପରେ କାଣା ହଉଛି? ତାରପରେ ସବୁ ପୋଷ୍ଟରେ ଯେତେବେଲେ ଜେନେରାଲ ମାନେ ରହିବେ, ଦେଶର ଅଖଣ୍ଡତା ରହେବା? କେଡ଼େ ବଡ଼ ମହାଯୁଦ୍ଧଟେ ହେବା, ତମେ ଇମାଜିନ କରିପାରୁଛ ଯେ ଭାରତର ସବୁ ଚପରାସିରୁ ନେଇକରି, ପିଅନରୁ ନେଇକରି କଲେକ୍ଟର ପୋଷ୍ଟ ତକ୍ ସବୁ ପୋଷ୍ଟରେ ଯେତେବେଲେ ଜେନେରାଲ ଥିବେ, SC, ST, OBC, ଯାହାର ପପୁଲେସନ, ST population ହଉଛେ 20% ସମଥିଙ୍ଗ, ST population ହଉଛେ 12% ସମଥିଙ୍ଗ, ଆର୍ OBC population ହଉଛେ ସାୟଦ 43%। ହିସାବ କରିଦେଖୁନ୍, ଇମାନଙ୍କର ପପୁଲେସନ ଟୋଟାଲ ମିଶିକରି ହେଉଥିଲା, ମୁଇଁ ହେଦିନ ମୁଇଁ ଦେଖିଥିନି, ମାନେ ଟିକେ ଟିକେ ଇଆଡ଼୍ ସିଆଡ଼୍ ହେବା ହେଲା, 12 12 ବେଲେ 32, 32 ଆର୍ 33, 75% population total SC, ST, OBC, ଇଣ୍ଡିଆର 75% population total SC, ST, OBC, general population ଅଛେ 25%। ପପୁଲେସନ 25%, ବାକି SC population ଅଛେ, SC population 20%, ST population 12%, OBC population 43%। ତ ଇ 75% କଣ୍ଟ୍ରିବ୍ୟୁସନ ଥାଇ କରି ବି ଦେଶର କେନ୍ ଗୁଟେ ଚପରାସି ପୋଷ୍ଟରେ ବି ଦିଶବର୍ ନି। ତ ତ କାଲକେ ଯଦି ଇମାନଙ୍କର ସମାଜକେ ରିପ୍ରେଜେଣ୍ଟ କରବା କିଏ, SC ସମାଜକେ ରିପ୍ରେଜେଣ୍ଟ କରବା କିଏ, ସେ ମାନେ ସେ ପୋଷ୍ଟରେ ST ସମାଜକେ ରିପ୍ରେଜେଣ୍ଟ କରବା କିଏ, OBC ସମାଜକେ ରିପ୍ରେଜେଣ୍ଟ କରବା କିଏ? କାଲକେ ଏମାନଙ୍କର ସାଙ୍ଗେ ପ୍ରୋବ୍ଲେମ ହେବା ବେଲେ ଶୁନବା କିଏ? କିଏ ଶୁନବା ଏମାନଙ୍କର ସାଙ୍ଗେ ପ୍ରୋବ୍ଲେମ ହେବା ବେଲେ? ତ ଯେ ତାରପରେ କାଣା ହେବା? 1947 ମସିହା ଆଗରୁ ଯେନ୍ ଭାରତରେ ଯେନ୍ ଶାସନ ଚାଲିଥିଲା, କେନ୍ ଶାସନ ଚାଲିଥିଲା? ରାଜା ଶାସନ। ଯେନ୍ ଟାଇମକେ ନା OBC ର ରାଜ ଥିଲା, ନା ST ର ରାଜ ଥିଲା, ନା SC ର ରାଜ ଥିଲା। ସେ ରାଜାଡି ଶାସନ ଚାଲବା କି ନି ସାରେ, ଏକଛତ୍ରବାଦୀ ଶାସନ ଚଲବା, ଯାହା ଚାହିଁବେ ମନମୁଖୀ କରବେ। ମାନେ ପୋଲିସ ଷ୍ଟେସନକେ ଯିବ, ପୋଲିସ ଷ୍ଟେସନ ତମର। ତାର ଉପରକେ ଯିବ, କମିଶନରକେ ଯିବ, କମିଶନର ବି ଜେନେରାଲ। ତାର ଉପରକେ ଯିବ, କମ୍ପ୍ଲେନ କାହାର ନେ କରବ। ତ କାଣା ହେବା ଭାରତରେ? ଭାରତ ବଟବାରା ହେଇଯିବା, ଚାରଟା ଦେଶ ବନିଯିବା। ତ ଇ ଜିନିଷ ମାନେ ଆପଣମାନେ ବିଚାର କରୁନ୍, ଠିକ ଅଛେ? ତ ଟୋଟାଲ ପୋଷ୍ଟ ଯେତେବେଲେ ଆମେ ଇଟା ହଟେଇ ଦେମା, କାଣା କହ ତ, ରିଜର୍ଭେସନ ହଟେଇ ଦେମା, ତ କାଁ ହେଲା ଯେ ହେନ୍ତା ହେବା ବୋଲି କହୁଛେ ଜାନିଛ? ଦେଖ, ମାନେ ଯେନ୍ ଜେନେରାଲର କଟ୍ ଅଫ୍ ମାନେ ହେତ୍କିଟା ପିଲା କଟୁଛନ୍ କି ନି, ସବୁ ଜବରେ ହେତ୍କି ହେତ୍କି ପିଲା କଟୁଛନ୍, ତ ଟୋଟାଲ ଜବ୍ ହେମାନେ ଏକା ପାଇଯାଉଛନ୍, ପାଇଯିବେ କି ନି ପାଇଯାଉଛନ୍? ତ ଇନେ କହେବ ଆମେ ପାଠ ପଢୁଛୁ, ତମେ କାଁ ହେଲେ ନି ପାଠ ପଢବାର୍, କାଁ ହେଲେ ଯେ SC, ST, OBC ନି ପଢବାର୍, ଏନ୍ତା ସେନ୍ତା ବୋଲବ। ହେତିର୍ ଆନ୍ସର ବି ଦେମି, ବହୁତଟେ ଜିନିଷ ଆନ୍ସର ଅଛେ, ହେଟା ବି ଆଗକେ କହେମି। ତ ହେତିର୍ ଲାଗି ମତେ ଇନେ କହୁନ୍ ଯେ ଏନ୍ତା ସିଚୁଏସନ ଦରକାର କେଁ ଦେଶରେ, ଯେ ମାନେ ଟୋଟାଲ ପୋଷ୍ଟ ଜେନେରାଲର ଥିବା, ଆରେ ଏଇ 75% ଜନତା ପାଗଲ ହେଇଯିବେ। ହଁ, ପାଗଲ ହେଇଗଲେ ଛାଡ଼, ନେଇ ବି ପଢଲି ଆର୍ ନେଇ ବି ଦେଲ ଏଇ ପୋଷ୍ଟ, 75% ଜନତା ନେଇ ବି ପାଇଲିଛ, ତମେ ମାନେ ପାଇଗଲ 25% ଜନତା, ଟୋଟାଲ 100% ଜବ୍ ଇଣ୍ଡିଆର କବଜା କରି ନେଇଗଲେ, ଠିକ ଅଛି? ବାକି ଏନ୍ତା ଯଦି ହେବା ବେଲେ ଦେଶରେ ତମେ ଗୁଟେ ଜିନିଷ ଭାବୁନ୍ ଯେ ଦେଶ ବଟବାରା ହେବା କି ନି ହୁଏ, ଇଥିର୍ ଲାଗି ଯେ ଆମକୁ ଜବ୍ ନି ଦେଲେ ବୋଲି ନି, ଅନ୍ୟାୟ ହେବା କି ନି ହୁଏ, 25% ଜନତା, ଇ 75% ଜନତା ସେ ଅନ୍ୟାୟ କରବେ କି ନି କରନ୍? ଇମାନଙ୍କର ଶୁନବା କେ କିଏ? ନା କେନ୍ ପୋଷ୍ଟରେ ଚପରାସି ପୋଷ୍ଟରୁ ନେଇକରି କଲେକ୍ଟର ପୋଷ୍ଟ ତକ୍ ଇମାନଙ୍କର କିଏ ନି ଥନ୍, ବେଲେ ଇମାନଙ୍କର ଶୁନବା କିଏ? କିଏ ଶୁନବା ଇମାନଙ୍କର? ତ ଇ 25% ଜନତା ଅଚିନ୍ତା ରାଜ କରବେ କି ନି କରନ୍ ଇମାନଙ୍କର ଉପରେ? ତ ହେତିର୍ ଲାଗି ଏକା ରିଜର୍ଭେସନ ଦିଆଯାଇଛି। ଆର୍ ଇ ରିଜର୍ଭେସନ, ତାରପରେ ଏବେ ଆର୍ ଗୁଟେ କ୍ୱେଶ୍ଚିନ୍ ଆଏବା ଯେ ଇ ରିଜର୍ଭେସନ ବନ୍ଦ କରବାର କଥା କି ନି କରବାର କଥା? ଇ ରିଜର୍ଭେସନକେ କେନ୍ତା କରି ବନ୍ଦ କରି ହେବା? ଆଏ କି ନି ସେ? ତ ରିଜର୍ଭେସନ କେନ୍ତା କରି ବନ୍ଦ କରି ହେବା ବୋଇଲେ ଗୁଟେ ସରଳ ଉପାୟ ଗୋଟେ ଅଛେ, ଯେନ୍ଟା କି ଇଣ୍ଡିଆ ବାଲେକେ ଅପନାବାର ଲାଗି ମାନେ ବହୁତ ନାଇଁ କହନ, ମାନେ ବହୁତ, ସେ କଥା ଯେବେ ମୁଇଁ ଉଠାମି ବେଲେ ଏଛିନକା ସମସ୍ତଙ୍କର ରିଜର୍ଭେସନ ଥାଉ ବୋଲବି, ହେଲା। ଦେଖ, ରିଜର୍ଭେସନ କେନ୍ତା କରି ଆମେ ହଟେଇ ପାରମା, ଦେଖ, ହେଲା। ଆମର୍ ସମାଜ କେତେଟା କ୍ୟାଟେଗୋରୀରେ ବଣ୍ଟନ ହେଇଛେ? ଆମର୍ ସମାଜ ଟୋଟାଲ ନିକା, ମାନେ ଆମର୍ ସମାଜ, ଆମର୍ ଭାରତରେ ତ କେତେଟା ଜାତି ଆର୍ କେତେଟା ବର୍ଣ୍ଣ ଆର୍ କେତେଟା ଗୋଷ୍ଠୀ ଅଛନ୍ ଯେ ହିସାବ ନାଇନ। ବାକି ଆମକୁ କେତେଟା ବଣ୍ଟନ କରାହେଇଛେ? ST, SC, OBC, general, ହେଲା। ଚାରଟାରେ ବଣ୍ଟନ ହେଇଛେ କି ନି? ଚାରଟା କାଷ୍ଟରେ, ହେଁ? ବେଲେ କାଲିକା ଯେତେବେଲେ ସମାଜରେ ଯେହେତୁ ଡିସ୍କ୍ରିମିନେସନ ଅଛେ, ଡିସ୍କ୍ରିମିନେସନ ବେଲେ ଭେଦଭାବ ଅଛେ, ଯେହେତୁ ସମାଜରେ ଡିସ୍କ୍ରିମିନେସନ ଅଛେ, ଭେଦଭାବ ଅଛେ, ସାମାଜିକ ଭେଦଭାବ ଅଛେ, ହଁ, ସାମ୍ବିଧାନିକ ୱେରେ ସମସ୍ତେ ସମାନ ବୋଲି ଲେଖା ହେଇଛେ, ବାକି ସାମ୍ବିଧାନିକ ୱେକେ କେନେ ମାନୁଛନ୍ କେଁ? ନାଇଁ ମାନବାର୍। ହଁ, ଅଫିସିଆଲି ସେଟା ଠିକ୍ ଅଛେ, ବାକି ସମାଜରେ ସେ ଜିନିଷ ଚାଲୁଛେ କେଁ? ଇ SC, ST, OBC କେ ନେଇକରି ଏକା ଜାତ ପାତ ଆଜି ତକ୍ ଚାଲିଛେ କି ନି କରବା? କମ୍ୟୁନିଟି ବନିଛନ୍ କି ନି ବନବା? ରୁଟି ଆଉ ରିଶ୍ତାର ମାନେ ଲେନଦେନ ଆଦାନ ପ୍ରଦାନ ହଉଛେ? ନି ହେବା। ଆର୍ ଜବ୍ ତକ୍ ଇଟା ନି ହେବା, ତବ୍ ତକ୍ ରିଜର୍ଭେସନ ନି ହଟି ପାରେ। କାହେଁ ନି ହଟି ପାରେ? ଦେଖ, ମୁଇଁ ପ୍ରୁଫ କରୁଛେଁ। ଜବ୍ ତକ୍ ରୁଟି ବେଲେ ଗୁଟେ ସାଙ୍ଗେ ବସିକରି ତାକର୍ ଘରକେ, ଆମର୍ ଘରକେ ଯିଆ ଆସା କରିକି SC, ST, OBC ସମସ୍ତେ ଯେତେବେଲେ ଏକ ହେଇଯିବେ, ଏମାନର ଭିତରେ କିଛି ଡିସ୍କ୍ରିମିନେସନ ନାଇଁ, ଆମର୍ ଘରୁ ଇମାନେ ଟୁକେଲ ନେବେ, ତାକର୍ ଘରୁ ଆମେ ଟୁକେଲ ଆନମୁ, ଇ ସବୁ ସିଷ୍ଟମ ଯେତେବେଲେ ହେଇଯିବା, କାଣା ହେବା ଦେଖ, ସବୁ ମିଶିଗଲେ, ସବୁ ମିଶିଗଲେ, ତାରପରେ ରିଜର୍ଭେସନର କିଛି କାମ ନ ଥିଲେ ବି ଫରକ ନି ପଡ଼େ, ନି ଥିଲେ ବି ଫରକ ନି ପଡ଼େ। ଇ ଦୁଇଟା ଯଦି ମ୍ୟାରେଜ କରବେ, ଇ ଦୁଇ ପଟନୁ ଗୁଟେ ମିକ୍ସଚର ଦନନ ହେବା। ଇତାକେ ST ଦେଲେ, ST reservation ପାଇଲେ କି SC reservation ପାଇଲେ କାଣା ଫରକ ପଡ଼ବା? କାଁ ହେଲେ ଯେ ସେ ତ ଦୁଇଟା ST, SC ରୁ ଦୁଇଟା ମିକ୍ସଚର ହେ। ଜେନେରାଲ ଆରୁ SC ର ଗୁଟେ ମିକ୍ସଚର ଗୁଟେ ଛୁଆଟେ ବନବା, ସେଟାକେ ମାନେ SC reservation ମିଲଲେ ବି ସେଟା ଫାଇଦା, ନି ମିଲଲେ ବି ସେଟା ଫାଇଦା। ଦେଖ, ମ୍ୟାରେଜ କରିଦେବେ, କିଛି ଟେନସନ, ମାନେ ସବୁ ମିକ୍ସଚର ହେଇଯିବା, ଯାହାନେ ବଟବାରା ହେବା, ଯେତ୍କି ବଟବାରା ହେବା, ସବୁଠାନେ ସମାନ ସମାନ ଭାଗ ପଡ଼ବା। ତ ଇଟା ଇ କନସେପ୍ଟଟା ବୁଝି ପାରୁଥିବ ବୋଲି କହି ନି ପାରେ। ମାନେ ସମସ୍ତେ ଯେତେବେଲେ ଇ ସବୁ ସମାଜ ଗୁଟେ ହେଇଯିବେ, ଟୋଟାଲ ସମାଜ ଗୁଟେ ହେଇଯିବେ, ତାପରେ ରିଜର୍ଭେସନ ଦେଲେ ବି କିଛି ମାନେ ଟେନସନ ନି ନ, ନେଇ ଦେଲେ ବି ଟେନସନ ନି ନ, ରିଜର୍ଭେସନର ତା ମାନେ କିଛି ଅସ୍ତିତ୍ୱ ଏକା ନି ରହି। ଯେତେବେଲେ ତିନି ଚାରିଟା ସମାଜ ଗୁଟେ ହେଇଯିବେ, ହେଲା, ରିଜର୍ଭେସନ କିଛି ଦରକାର ନାଇଁ ନ। ଯେହେତୁ କମ୍ୟୁନିଟି ଅଛନ୍, ଯେହେତୁ କମ୍ୟୁନିଟି ଅଛନ୍, ଇମାନେ ଗୁଟେ ଅଲଗା ସମାଜ, ଇମାନଙ୍କର ଗୁଟେ ଅଲଗା ଅଛି, ଇମାନଙ୍କର ଗୁଟେ ଅଲଗା ଅଛି, ଇମାନଙ୍କର ଗୁଟେ ଅଲଗା ଅଛି। ତ ଇଟା ଗୁଟେ ପଡ଼ାରେ ଇମାନେ ସମସ୍ତେ ରହୁଛନ୍, ଯେନ୍ଟାକେ କହେସୁଁ ଆମର ଭାରତ ଦେଶ। ଇନେ ଭାରତରେ ସମସ୍ତେ ରହୁଛନ୍। ତ ଆମର ପଡ଼ାରେ ସପୋଜ ଚାରଟା ଘର ଅଛନ୍, ଚାରଟା ଘର ଅଛନ୍, ଆର୍ ଗୁଟେ ଘରେ କମ୍ ଖାଏସନ୍ କି ଜହ ଖାଏସନ୍, ସେମାନେ ତାକର୍ ଘରଟା ତାକର୍ ଘରେ ଜାନବେ। ମେଲଛା ଗୁଟେ କଟା ହେଲା, ମେଲଛା ବୋଲେ ଜିନିଷ ତ ଯେନ୍ ଖାଏସୁଁ ଯେ 600 ଟଙ୍କା କିଲୋ ପଡ଼ସି। ମେଲଛା ଗୁଟେ କଟା ହେଲା ତ କାଁ କରବେ? କି କୁକୁଡ଼ା ପଟେ, ଚାର୍ ଘର ଅଛନ୍ ବୋଲେ କି କୁକୁଡ଼ା ପଟେ ଧର, ହେଲା, କୁକୁଡ଼ା ପଟେ କଟା ହେଲା ବୋଲେ 4 କିଲୋର କୁକୁଡ଼ା ପଟେ କଟା ହେଲା। ତ ଇମାନକର୍ ଘରକେ ସେ ଭାଗ ଦେବ କି ନି ଦିଅ? ଇ ଘରକେ ତାର ଭାଗ ଦେବ କି ନି ଦିଅ? ଇ ଘରକେ ତାର ଭାଗ ଦେବ କି ନି ଦିଅ? ଇ ଘରକେ ତାର ଭାଗ ଗୁଟେ ଗୁଟେ କିଲୋ ବାଟବ କି ନି ବାଟ? ଗୁଟେ ଗୁଟେ କେଜି ସବକର୍ ଘରକେ ବଟା ହେବା। ତାରପରେ ଇ ଘରେ ଖାଇବେ କି ନି ଖାଇବେ, ତାକର୍ ଡ୍ୟୁଟି ସେଟା। ଇ ଘରେ ଖାଇ ପାରବେ କି ନି ପାରବେ, ତାକର୍ ଡ୍ୟୁଟି। ଇ SC ଘରେ ଖାଇ ପାରବେ କି ନି ପାରବେ, ତାକର୍ ଡ୍ୟୁଟି। ଏ OBC ଘରେ ଖାଇ ପାରବେ କି ନି ପାରବେ, ତାକର୍ ଡ୍ୟୁଟି। ଜେନେରାଲ ଘରେ ଖାଇ ପାରବେ କି ନି ପାରବେ, ତାକର୍ ଡ୍ୟୁଟି। ଯେହେତୁ ପଡ଼ାରେ ଇମାନେ ଦୁଇ ଚାରଟା ଘର ଅଛନ୍, ଇମାନେ ଗୁଟେ ଘର ହେଇକି ନି ରହେବାର୍, ତାହେଲେ ଇମାନକର ଯାର୍ ଯାର୍ ଭାଗ ତାହା ତାହାକେ ଦିଆଯିବା କି ନି ଦିଆଯାଏ? ଦିଆଯିବା। ଆର୍ ଯଦି ତମେ ଚାରିଟା ଗୁଟେ କାମ କରବ, ଇ ଚାରି ପରିବାର କାଁ କରବ, ଆମେ ଗୁଟେ ପଡ଼ାରେ ଗୁଟେ ଘର ବି ହେଇକରି ରହିଯିମା ବଲବ। ଚାରି ପଡ଼ାରେ ଚାରଟା ଘର ଯେନ୍ ଅଛନ୍, ସେ ଚାରିଟା ଘର ମିଶିକି ଗୁଟେ ଘର ବନିଗଲେ। ଚାରିଟା ଘର ମିଶିକି ଗୁଟେ ଘର ବନିଗଲେ, ଆର୍ ସେ ଗୁଟେ ପଡ଼ାର ଗୁଟେ ଘର। ତାହେଲେ ସେ କୁକୁଡ଼ା ଯେନ୍ 4 କେଜିଆଟା ଥିଲା, 4 କେଜିଆ କୁକୁଡ଼ା ଯେନ୍ ଥିଲା, କାଁ କରାହେବା? ଇନେ ଏକା ଡାଇରେକ୍ଟ କଟା ହେବା, କୁଟ କାଟ କରିକରି। ଇନେ କଟା ହେବା ଡାଇରେକ୍ଟ 4 କେଜି ଭିତରେ ଯେ ଯେତେ ଖାଇ ପାରଲା, ଯେ ଜହ ଖାଇ ପାରଲା ଖାଏବା, ଯେ କମ୍ ଖାଇ ପାରଲା କମ୍ ଖାଏବା। ତାରପରେ ସେ ଘର ଘର ବଟା ପଡ଼ବା କାଏ? ତ ହେଟା ବୁଝୁନ୍, ଇ ଜିନିଷକେ ବୁଝୁନ୍। ହେନ୍ତା ଜିନିଷ ହେ, ଯେହେତୁ ସମାଜରେ ଡିସ୍କ୍ରିମିନେସନ ଅଛେ, ସମାଜରେ ଦେଖ, ସମାଜରେ ଡିସ୍କ୍ରିମିନେସନ ଅଛେ ବୋଲେ ଇଟା ତମେ ନି ଭାବ ଯେ ନି, ଆମେ ତ ଛୁତ ଛାତ ନି କରବାର୍, ଆମେ ତ ଏନ୍ତା ଗୁଟେ ସାଙ୍ଗେ ବଏସୁଁ, ଖାଏସୁଁ, ବୁଲସୁଁ, ହେଟା ବଡ଼ ଜିନିଷ ନି ସେ ଭାଇମାନେ। ଛୁତ ଛାତର ଏଛିନକା କଥାଟେ କହିଦେମି ବେଲେ ବହୁତ ଜିନିଷ ଅଛେ, ମୁଇଁ ବୁଝେଇ ଦଉଛେ। ମାନେ ଭାରତକେ ବଟୱାରା କରବାର୍ ଲାଗି ନି ଚାହୁଁନ୍, ଯେନ୍ ଜିନିଷ ଆଏ ସେ ଜିନିଷକେ ଆକ୍ସେପ୍ଟ କରୁନ୍। ଏନ୍ତା ନି ସେ ଯେ ମୁଇଁ SC ପିଲା ଏ ଯେ ହେଟାକେ ସପୋର୍ଟ କରୁଛେଁ। ମୁଇଁ ତ ଚାହେଁସି ଯେ ରିଜର୍ଭେସନ ହଟି ଯାଉ ଆର୍ ଆମର୍ ଦେଶର ଇ ଯେନ୍ ସାମାଜିକ ଯେନ୍ ବେକାର ଭେଦଭାବ ନି ଅଛେ, ଇ ଜିନିଷ ହଟି ଯାଉ। ଆର୍ ସତ୍ କଥା କହୁଛେଁ, ମୁଇଁ ତ ପ୍ରାଇମ୍ ମିନିଷ୍ଟର ବନଲେ ହଟେଇ ବି ଦେମି, ହେଲା। ତ ଯେ ତାରପରେ କାଣା କହୁଥିଲି, ସମାଜରେ ଦେଖ, ଯେହେତୁ ଡିସ୍କ୍ରିମିନେସନ ଅଛେ ବେଲେ ରିଜର୍ଭେସନ ଜରୁରୀ, ତ ରିଜର୍ଭେସନ ଦିଆ ହେଲା। କାଁ ହେଲା ଯେ ଦିଆ ହେବାର ଜରୁରୀ ଜାନଲ ତ, ମାନେ ହେଥିର୍ ଲାଗି ଦିଆ ହେବା, ଠିକ୍ ଅଛେ। ତ ଆମର୍ ହେଟା ଗଲା, ମାନେ ସମାଜରେ ଆମର୍ ଯେହେତୁ ଅଲଗା ଅଲଗା ଅଛନ୍, ଦିଆ ହଉଛେ। ତ ଯେନ୍ କହେବେ ଆପଣମାନେ ଯେ ST ପିଲା କାଁ ହେଲା ଯେ କେତେ କମ୍ ପରସେଣ୍ଟ ଆଣୁଛେ, SC ପିଲା କାଁ ହେଲା ଯେ ଏତେ କମ୍ ପରସେଣ୍ଟ ଆଣୁଛେ, OBC କାଁ ହେଲା ଏତେ କମ୍ ଆଣୁଛେ, ଜେନେରାଲ କାଁ ହେଲେ, ତମେ ମେହନତ ନି କରବାର୍, ତମେ ମେହନତ ନି କରବାର୍, ତମେ ମେହନତ ନି କରବାର୍, ଆମେ ମେହନତ କରୁଛୁଁ। ଇଟା ଆଏସି କି ନି ସବାଲ? ପୁରା ଆଏସି। ସମସ୍ତଙ୍କର ମନରେ ଇ ଗୁଟେ ସବାଲ ଆଏସି, ଆର୍ ସମସ୍ତେ କହେସନ୍ ବି, SC ପିଲାମାନେ ମେହନତ ନି କରବାର୍, ST ପିଲାମାନେ ମେହନତ ନି କରବାର୍, ମାହାଲିଆ ମାହାଲିଆ ଚାକିରି ପାଉଛନ୍ ବୋଲିକିରି। ୟେସ୍। ମତେ ଗୁଟେ କ୍ୱେଶ୍ଚିନ୍‌ର ଆନ୍ସର ଦଉନ୍ ଯେ ଓଡ଼ିଶାରେ ପଲିଛ, ବଢ଼ିଛ, ତମକୁ ଓଡ଼ିଆ କହବାର୍ ଲାଗି ଟେନସନ୍ ଲାଗ୍ସି କି ଓଡ଼ିଆ କହବାର୍ ଲାଗି ମେହନତ କରା ପଡ଼୍ସି? ଏ ଆମର୍ ଓଡ଼ିଶାର ଯେନ୍ କଲଚର ଅଛେ, ସେ କଲଚରକେ ଶିଖବାର୍ ଲାଗି ମେହନତ କରା ପଡ଼୍ସି? ନି କରା ପଡ଼େ। ଫରେନ୍‌ରୁ ଗୁଟେ ଲୋକଟେ ଆସ୍ବା, ଫରେନ୍‌ରୁ, ଯାହାର ପରିବେଶ ତାର ମାହୋଲ ଏକା ଓଡ଼ିଶାର ନିସି, ସେ ଯେତେବେଲେ ଇ ଜିନିଷକେ ଶିଖବାର୍ ଲାଗି ଚେଷ୍ଟା କରବା, ଓଡ଼ିଶାର କଲଚର ତାହାକେ ଡିଫିକଲ୍ଟ ଲାଗ୍ବା କି ନି ଲାଗେ? ପୁରା 100% ଲାଗ୍ବା। ଇ ଲଜିକ୍‌କେ ବୁଝୁନ୍। ତ ଇ ତିନିଟା ସମୁଦାୟକେ, SC, ST, OBC, ହେଲା? ନା, ଏନ୍ତା ହେବା, ଏନ୍ତା ହେବା, ନାଇଁ, ଏନ୍ତା କରୁଛୁଁ, ହେଲା। ଓକେ, ଇ ଚିହ୍ନା ତ ଜାନିଥିବ, greater than, greater than, less than, okay. ତ ଏଜୁକେସନ୍ ସିଷ୍ଟମରୁ ଆର୍ ସମାଜର ସବୁ ସୁଖ ସୁବିଧାରୁ 1947 ମସିହା ଆଗରୁ, 1947 ମସିହା ଆଗରୁ, 1947 ମସିହା ଆଗରୁ ST, SC, OBC, general, ସମାଜର ସବୁ ସୁଖ ସୁବିଧାରେ ଇମାନେ ସବୁବେଲେ 1947 ମସିହା ଆଗରୁ ଆଗେ ଥିଲେ। ସବୁ ସୁଖ ସୁବିଧା ହଜାର ହଜାର ବର୍ଷରୁ ନେଇ ଆସିଛନ୍। ତାନୁ ଟିକେ କମ୍ OBC ନେଇ ଆସିଛେ, ତାନୁ ଆର୍ କମ୍ SC ନେଇ ଆସିଛେ, ତାନୁ ଆର୍ କମ୍ ST। ST ମାନେ ଆକ୍ଚୁଆଲି ମାନେ ସବକନୁ ବେଶୀ ଦୁଃଖ ଝେଲବାର୍ ଲାଗି ପଡ଼୍ସି। ST ମାନେ ଆମର୍ ଏଜୁକେସନାଲି ଆରୁ ଆମର୍ କାଁ ବୋଲସନ୍ କି, ଯେନ୍ ଇକୋନୋମିକାଲି ପ୍ରୋବ୍ଲେମରେ ଅଛନ୍, ବାକି ସବକନୁ ଜାତିପାତର ଦୁଃଖ ଝେଲସି ବେଲେ SC। ଇଟା ମୁଇଁ SC ପିଲା ବୋଲି ମୁଇଁ ନି କହେବାର୍, ଏନ୍ତା ନିସେ। ଇ ଭାଇମାନେ ବି, ST ଭାଇମାନେ ବି ଦୁଃଖ ଝେଲସନ୍, ଇମାନେ ଇକୋନୋମିକାଲି ଦୁଃଖ ଝେଲସନ୍ ବେଶୀ, ଆରୁ ମାନେ ଏଜୁକେସନାଲି। ବାକି ସବକନୁ ବେଶୀ ଦୁଃଖ ଝେଲସନ୍ ଜାତିପାତର ବେଲେ SC ଲୋକମାନେ ଝେଲସନ୍, ଯେନ୍ଟା କି ଆମେ ବିଲଙ୍ଗ କରସୁଁ, ଗଣା, ଘସିଆ, ଚମାର, ଏନ୍ତା ଜିନିଷ ମାନେ। ତ ST, ତ ଇମାନେ ଏଜୁକେସନାଲି 1947 ମସିହାରୁ ଇମାନକୁ ପଛେ ରଖାଯାଇଥିଲା, କେଭେ ମୌକା ନି ଦିଆଯାଇ ପାଠ ପଢ଼ବାର୍ ଲାଗି, କେଭେ କେଭେ ନି ପାଠ ପଢ଼ବାର୍ ଲାଗି, କାଣା ଏନ୍ତା କିଛି ଭଲ୍ ଜିନିଷରେ ବି ମୌକା ନି ଦିଆଯାଇଥାଏ। ଯେଭେ ବି ଟିକେ ଜଣେ ବି ଆମର୍ ST, SC, OBC, ଆମର୍ ଦଲିତ ସମାଜରୁ କିଏ ଗୁଟେ ବି ଆଗକେ ବଢ଼ବାର୍ ଲାଗି ଚେଷ୍ଟା କରୁଛେ ବେଲେ ଇତିହାସ ଗବାହ ଅଛେ, ସେତେବେଲେ ସେ ତାର୍ ବେକ୍ ଧଡ଼ ସେ ଅଲଗ କରି ଦିଆଯାଇଛେ। ଇତିହାସ ଗବାହ ଅଛେ, ଆପଣମାନେ ନିଜେ ପଢ଼ିଦେବେ ମହାଭାରତରେ। କିଏ? ଆପଣମାନେ ଜାଣିଥିବେ, ଦୁନିଆ ସବକନୁ ବଡ଼ ଧନୁର୍ଦ୍ଧର କିଏ? ଏକଲବ୍ୟ, ଯେ କି ଦଲିତ ସମାଜରୁ ଗୁଟେ ଥିଲା ବୋଲି ନିଜର ଦମରେ ସେ ବି ଧନୁର୍ବିଦ୍ୟା ଶିଖଲା, ଫିର୍ ବି ସମାଜ ଆଗକେ ବଢ଼ିଯିବା ବୋଲିକରି ସେ ତାର୍ ଉଙ୍ଗଲି କାଟି ଦିଆଗଲା। ହେ କି ନି ସେ? ହେନ୍ତା ମହାଭାରତରେ ଅଛେ, ସପ୍ତମ କାଣ୍ଡର 43ରୁ 73ରୁ 76 ନମ୍ବର ଶ୍ଲୋକ ଭିତରେ ଦେଖିଥିବେ, ମହାଭାରତର 73, ବାଲ୍ମୀକି ରାମାୟଣର ହେଲା, ବାଲ୍ମୀକି ରାମାୟଣର 6 ନମ୍ବର କି 7 ନମ୍ବର କାଣ୍ଡ, 6 ନମ୍ବର କାଣ୍ଡ କାହେଲେ, 6 ନମ୍ବର କାଣ୍ଡର 73ରୁ 76 ନମ୍ବର ଶ୍ଲୋକରେ ଅଛି। କାରଣ ସମ୍ବୁକର ବିଷୟରେ, ସମ୍ବୁକ ବେଲେ ଗୁଟେ ଆମର କାଷ୍ଟର ଗୁଟେ ଲୋକଟେ ଥିଲା, ଆମର ଦଲିତ ସମାଜର, SC, ST, OBC ଭିତରୁ ବିଲଙ୍ଗ କରୁଥିଲା, ସେ ଦଲିତ ସମାଜର ଗୁଟେ ଲୋକଟେ ଥିଲା। ସେ କାଁ କରୁଥିଲା, ସେ ଜ୍ଞାନ ଟିକେ ପାଇଯାଇଥିଲା। ଜ୍ଞାନ ଟିକେ ବେଲେ ମାନେ ସେ ସମାଜରେ ସେ ଆମର SC, ST ମାନେ ଯେନ୍ତା ରହୁଥିଲେ, ହେନ୍ତା ନି ରହୁତେ, ସେ ଜ୍ଞାନୀ ବନବାର୍ ଲାଗି ଚେଷ୍ଟା କରୁଥିଲା, ସମାଜର ସବୁ ଜିନିଷ, ଭଲ୍ ଜିନିଷକେ ଜାନି ପାରୁଥିଲା, ଯେନ୍ତା କି ମାନେ ସେ ଆମର ଦୁନିଆକେ ଜାନବାର, ରହସ୍ୟ ଜାନବାର୍ ଲାଗି ଚେଷ୍ଟା କରୁଥିଲା, ଆର୍ ସେ ଗୁଟେ ଶିକ୍ଷିତ ବାଗିର ରହୁଥିଲା, ଆର୍ ଶିକ୍ଷିତ ବନି ବି ଯାଇଥିଲା, ଯାର୍ ଦ୍ୱାରା କି ଆପଣମାନେ ପଢ଼ିଦେବେ, ବାମନ ମାନେ ଯେନ୍ ଗୁଟେ ଥିସି ନିକା ଆମର ରାମ ମାନଙ୍କର ସାଙ୍ଗେ ଯେନ୍ ଥିସନ୍, ତାକର ଗୁରୁମାନେ, ସେ ଗୁରୁମାନଙ୍କର କଥାର ଦ୍ୱାରା ରାମ ସେ ତାକେ ତମେ ଧର୍ମ ଉଲ୍ଲଙ୍ଘନ କରୁଛ, ତମର କାମ ହଉଛେ ଲୁକର ସେବା କରବାରଟା, ତମର କାମ ନେଇ ସେଇଟା ପଢ଼ବାରଟା, ତମେ ଧର୍ମ ଉଲ୍ଲଙ୍ଘନ କରୁଛ। ଗୁଟେ ବ୍ରାହ୍ମୀଣ ଛୁଆ ଗୁଟେ ମରି ଯାଏସି, ଯାର୍ ଦ୍ୱାରା କି ଗୁଟେ ଶୂଦ୍ର ପିଲାଟେ, ଶୂଦ୍ର ଲୋକଟେ ତପସ୍ୟା କରୁଛେ ବୋଲିକରି ଭାବସନ୍। ଯାର୍ ତ ବେଲେ ଆଗରୁ କାଣା ହଉଥିଲା, 1947 ମସିହା ଆଗରୁ ଇମାନଙ୍କର ହକ୍ ନିତେ ପଢ଼ବାର୍, ଯଦି ପାଠ ପଢ଼ଲେ ବେଲେ ସେମାନେ ଧର୍ମ ଉଲ୍ଲଙ୍ଘନ କଲେ। ତ ରାମର ଯୁଗରେ ସେ ଟାଇମ୍କେ କାଣା ହେଇଥିଲା, ଇତାକେ ହତ୍ୟା କରି ଦିଆ ହେଇଥିଲା। ରାମ ସେ ତାର୍ ବେକ୍ ମୁଡ଼କେ ଅଲଗ କରି ଦେଇଥିଲେ। ଆପଣମାନେ ଏଇଟା ଗୁଗଲରେ ବି ସର୍ଚ୍ଚ କରିଦେବେ, ଯିବେ, ଆର୍ ନାଇହେଲେ ରାମାୟଣ ଆପଣମାନଙ୍କର ଘରେ ରାମାୟଣ ଅଛେ ବେଲେ ବାଲ୍ମୀକି ରାମାୟଣର 6 ନମ୍ବର କାଣ୍ଡର 73ରୁ 76 ନମ୍ବର ଶ୍ଲୋକରେ ଦେଖିଦେବେ, ଏଇ ଜିନିଷ ଅଛେ। ସମ୍ବୁକର ହତ୍ୟା କରବାରଟା କାଁ ହେଲେ ଯେ ମାନେ ଗୁଟେ ବ୍ରାହ୍ମୀଣ ଘରର ଛୁଆଟେ କମ୍ ବୟସେ, ଅଳ୍ପ ଆୟୁରେ ବେଲେ 11 ବର୍ଷ ହଉଥିସି ଆର୍ ମରି ଯାସି, ସେଟା ଦୋଷୀ ଠେରା ହେସି କାଣାକେ, ମାନେ ଗୁଟେ SC, ST ଟେ କିଏ ଗୁଟେ ଏଇଟା, ମାନେ SC, ST, OBC ଭିତରୁ ଦଲିତ ଲୋକଟେ କିଏ ଗୁଟେ ତପସ୍ୟା କରୁଛେ ବୋଲିକରି। ତାରପରେ ସେ ଲୋକକେ ଯାସନ୍, ଦେଖସନ୍ ଯେ ସେ ଆକ୍ଚୁଆଲି ଲୋକକେ ଜ୍ଞାନ ଦଉଥିବା, ଆମର କାଷ୍ଟର ଗୁଟେ ଲୋକଟେ। ସେ ଯେତେବେଲେ ଜ୍ଞାନ ଦଉଥିସି, ଜାନସନ୍ ଯେ ଓହୋ, ଇ ଜ୍ଞାନ ଦଉଛେ, ଇ ତାର କର୍ମ କରବାର ଛାଡ଼ି କରି ସେ ଇ ବ୍ରାହ୍ମୀଣର କର୍ମ କରୁଛେ ବୋଲସନ୍। ଆର୍ ଏଇଟା ଗଲତ ଆଏ ବୋଲିକରି ସେ ତାକେ କାଣା କରାହେସି, ମରା ହେସି। ତ ହେନ୍ତା ଜିନିଷ, ଏଇଟା ଗୁଟେ ଛୋଟ ଏକ୍ସାମ୍ପଲ ଦେଇଥିଲା, ହେତ୍କି ଭିତରକେ ନେଇ ଯାଉଁ, ଛାଡୁ। ତ ଇମାନେ ଏତ୍କି ବର୍ଷ ଦଲିତ କୁଚଲିତ ହେଇକରି ଅଛନ୍, ଇ ବ୍ୟାକଗ୍ରାଉଣ୍ଡରୁ ପଛେ ଅଛନ୍। 1947 ମସିହା ପରେ ଯାଗୁର, 1947 ମସିହା ପରେ ଯାଗୁର ଇମାନକୁ ମୌକା ମିଲିଛେ, ଇ ତିନିଟା ସମାଜକେ ଯେ ପାଠ ପଢ଼ବାର ବରାବରି ହକ୍ ମିଲିଛେ। ତ ଯେହେତୁ ହକ୍ ମିଲିଛେ ଏତେ ବର୍ଷ, ଇମାନଙ୍କର ବ୍ୟାକଗ୍ରାଉଣ୍ଡ ଏକା ନି ନ, ପଢ଼ାପଢ଼ି ବ୍ୟାକଗ୍ରାଉଣ୍ଡ, ଇମାନଙ୍କର ସମାଜ ସବୁବେଲେ ଗୁଟେ ଢଙ୍ଗରେ ଚାଲି ଆସିଛେ ହେତେ ବର୍ଷ ହେଲାନ, ଗୁଟେ ଢଙ୍ଗରେ, ମାନେ ଇମାନେ ପଢ଼ା ବ୍ୟାକଗ୍ରାଉଣ୍ଡର ନି ନ। ଆର୍ ଇମାନେ ତାକର ବ୍ୟାକଗ୍ରାଉଣ୍ଡ ପଢ଼ା କେନ୍ ଷ୍ଟ୍ରକ୍ଚରରେ, କେନ୍ ଲାଇନରେ ଗଲେ କେନ୍ତା ସୁବିଧା ମିଲବା, କେନ୍ତା ତାହାକୁ ସବୁ ଗାଇଡଲାଇନ ଦେବାର୍ ଲାଗି ଲୋକ୍ ଅଛନ୍, ସବୁ ଜିନିଷରେ ତାକର୍ ଲାଗି ଲୋକ୍ ଅଛନ୍। ଆଏ କି ନି ସେ? ତ ସେଥିର୍ ଲାଗି ଭାଇମାନେ, ଇଟା ନି ସେ ଯେ ଇମାନେ SC, ST, OBC ପିଲାମାନେ ମେହନତ ନି କରନ୍, ଇମାନେ ବି ମେହନତ କରସନ୍, ବାକି ଇମାନଙ୍କର ମେହନତରେ ଯେନ୍ ବୁଷ୍ଟଅପ୍ ଟିକେ ଦେବାର୍ ଲୋକ୍ ନି ଥିସନ୍ କେଁ, ଯେନ୍ତା କି ଆପଣ ଯୋନ୍ ଗୁଟେ ଘରେ କଲେକ୍ଟର ପାଇଲେ ଆର୍ ଗୁଟେ ପିଲା କାଁ ହେଲେ କଲେକ୍ଟର ହେସି, ତାର୍ ଆର୍ ଗୁଟେ ପିଲା କାଁ ହେଲେ ଡକ୍ଟର ହେସି, ତାର୍ ଘରର୍ ଫ୍ୟାମିଲି ବ୍ୟାକଗ୍ରାଉଣ୍ଡ ଏନ୍ତା ଥିସି, ତାର୍ ପରିବେଶ ମାହୋଲ ବହୁତ ବଢ଼ିଆ ଥିସି, ବହୁତ ବହୁତ ବଢ଼ିଆ ଥିସି, ଯାର୍ ଦ୍ୱାରା କି ନିକା ସେମାନଙ୍କୁ ବେଶୀ ଡିଫିକଲ୍ଟ ନି ଲାଗେ ସେ ଲାଇନ୍ କେ ଯିବାର୍ ଲାଗି, ସେ ମୁକାମ ତକ୍ ପହଞ୍ଚିବାର୍ ଲାଗି, ଯେତ୍କି ଡିଫିକଲ୍ଟ ଇମାନକୁ କରବାର୍ ଲାଗି ପଡ଼୍ସି। କାହେଁ ଯେ ଇମାନେ ଯାହା ଶିଖବେ ନିଜର୍ ଦମରେ ଶିଖବେ, ଯେତ୍କି ଭୁଲ କରବେ ନିଜର୍ ଭୁଲରୁ ଏକା ଶିଖବେ ସବୁ ଜିନିଷ୍। ଆରୁ ତମକୁ କେନ୍ ନି ପଢ଼ ବୋଲସି ବେଲେ, ଆକ୍ଚୁଆଲି ସମାଜ, ତମେ ଯେନ୍ ଏରିଆରେ, କହିନି କାଁ ଯେ ଓଡ଼ିଶାରେ ବଢ଼ବ ବେଲେ ଓଡ଼ିଆ କଥା ଆରାମସେ ଶିଖବ। ତମେ ଯେନ୍ତା ସମାଜରେ ରହବ, ଚୁରର୍ ସାଙ୍ଗରେ ଚୁର୍ ଅଛ, ହେନ୍ତା ଇ ସମାଜରେ ଏକା ପାଠ ଶାଠର ଭ୍ୟାଲୁ କିଛି ନାଇନ, କିଛି ନାଇଁ ଥାଇ। ତ ଇ ସମାଜ ଧୀରେ ଧୀରେ ଡେଭଲପ୍ କରବାର୍ ଯାଉଛେ। ଭାବ, ଯେନ୍ଟା ହଜାର ହଜାର ବର୍ଷ ଧରିକିରି ଏମାନଙ୍କୁ ପଛେ ଛଡ଼ା ହେଇଥିଲା, ରେସ୍ରେ ଜେନେରାଲ କେବୁଲ ଅଛି, ଜେନେରାଲ ରେସ୍ରେ ମାନେ ହଜାର ହଜାର ବର୍ଷ ହେଲାନ, ନାଇଁ ହେଲେ ବି 300-4000 ବର୍ଷରୁ ଏମାନେ ନି କାଁ ଏଜୁକେସନ୍ ରେସ୍ରେ ଏମାନେ ଅଛନ୍, ହଜାର ହଜାର ବର୍ଷରୁ ଅଛନ୍। ବାକି ଏମାନଙ୍କୁ ରେସ୍ରେ କେବେ ଆସବାର୍ ଲାଗି ମୌକା ଦିଆ ହେଲା 1947 ମସିହା ପରେ। ଖାଲି ହଉଛେ 75 ଇୟର୍ ରେସ୍କେ ଉତରିବାର୍। ଫିର୍ ବି କଟ୍ ଅଫ୍ରେ ବେଶୀ କାଣା କିଛି ଭେଦଭାବ ଦେଖବାର୍ ଲାଗି ମିଲସି? ବେଶୀ ସେ ବେଶୀ ହେଲେ 5% କି 7% ଭେଦଭାବ ଦେଖବାର୍ ଲାଗି ମିଲସି। ଆଏ କି ନି ସେ? ତ ଏତ୍କି ପଛେ ରେସ୍ରେ ଏଣ୍ଟ୍ରି କଲା ପରେ ବି ଯଦି ଏତ୍କି ପହଞ୍ଚ, ବେଶୀ ଟାଇମ୍ ନି ଲାଗେ, ଆର୍ 8-10 ବରଷ ଲାଗ୍ବା। ଆର୍ ଯେତେବେଲେ କିନି ST ର ବି କଟ୍ ଅଫ୍ ଜେନେରାଲ ସାଙ୍ଗେ ସମାନ ଯିବା, SC ର ବି କଟ୍ ଅଫ୍ ଜେନେରାଲ ସାଙ୍ଗେ ସମାନ ଯିବା, OBC ର ବି କଟ୍ ଅଫ୍ ଜେନେରାଲ ସାଙ୍ଗେ ସମାନ ଯିବା, ତାରପରେ ଜନା ପଡ଼ବା ଯେ ସମାଜରେ ଆରୁ ଏଜୁକେସନାଲି କିଏ ଆର୍ ବ୍ୟାକୱାର୍ଡ ନିନ, ଆର୍ କିଏ ଏଜୁକେସନାଲି ଇ ଜିନିଷ୍ ମାନେ ଭେଦଭାବ ନିନ, ସମସ୍ତ ସବୁ ସମାଜ ଏଜୁକେଟେଡ୍ ହେଲିନ। ତାରପରେ ବି ଆମର ରିଜର୍ଭେସନର ଦରକାର ନି ପଡ଼େ। ଯେହେତୁ ସମାଜରେ ଏକ୍ଜାମ ମାନକୁ ନେଇକରି ବି ଡିସ୍କ୍ରିମିନେସନ ଅଛେ, ଏକ୍ଜାମର ମାର୍କରେ ଡିସ୍କ୍ରିମିନେସନ ଅଛେ। ସମାଜକେ ସମାଜ ଦେଖ, ST ଏତ୍କି ପରସେଣ୍ଟ ଅତକା ନି ଯାଏ, ସବୁବେଲେ ରହେସି, SC ଏତ୍କି ପରସେଣ୍ଟ ଅତକା ନି ଯାଏ, ସବୁବେଲେ ରହେସି, ତାର୍ ନୁ ଅଧିକା OBC ରହେସି, ତାର୍ ନୁ ଅଧିକା ଜେନେରାଲ ରହେସି। କେବେ ଜେନେରାଲ ରୁ OBC ପଲେଇ ଗଲାନ, ST ରୁ ଜେନେରାଲ ପଲେଇ ଗଲାନ, ଏନ୍ତା ନିସି। ତ ଯେହେତୁ ଗୁଟେ ଇ ଢଙ୍ଗରେ ଚାଲି ଆସିଛେ ଏମାନଙ୍କର ଏଜୁକେସନାଲ ସିଷ୍ଟମ, ତ ରିଜର୍ଭେସନ ନି ଦେଲେ କାଣା ହେବା? ଟୋଟାଲ ପୋଷ୍ଟ ଜେନେରାଲ ବାଲେ ପାଇଯିବା। ଜେନେରାଲ ବାଲେ ପାଇଲେ କାଣା ହେବା ଯେ ଆପଣମାନେ ଜାନଲେ ତ। କହିନି, ଯଦି ତମେ ସେଲଫିଶ ବନୁଛ ବୋଲେ ଭାଇ କହି ନି ପାର। ଆର୍ ଦେଶର ଅଖଣ୍ଡତା ଲାଗି ବଜାୟ ରଖବାର୍ ଲାଗି ଚାହୁଁଛ, ଦେଶକେ ଗୁଟେ କରି ରଖବାର୍ ଲାଗି ଚାହୁଁଛ, ଆମର ଏତ୍କି ଭେଦଭାବ ଭିତରେ ସବୁବେଲେ ଏନ୍ତା ଖୁସି ଥାଉ ବୋଲି ଚାହୁଁଛ ବୋଲେ ଇ ଜିନିଷ୍ ଜରୁରୀ। ଏଇଟା ନି ସେ ଯେ ମୁଇଁ ବି ଜବ୍ ପାଇମି କି ଏନ୍ତା ଜିନିଷ୍ର ଲେନ୍ ନି କହବାର୍। ଆମର ଦେଶର ଇ ଜିନିଷ୍ ମାନକୁ ଭାବିକରି କହୁଛେଁ। ହଁ, ଯଦି ତମେ ଚାହୁଁଛ ଯେ ସମାଜରୁ ଇ ଜିନିଷ୍ ହଟି ଯାଉ, କୁଟା ସିଷ୍ଟମ ଦରକାର ନିନ ଆମକୁ ବୁଲୁଛ, ବେଲେ ସିଧା ସବୁ ସମାଜକେ ଗୁଟେ କରିଦଉଁ, କିଛି ଟେନସନ୍ ନିନ। ସବୁ ସମାଜ ଯେତେବେଲେ ତମର ଘରୁ ଆମର ଘରକେ ଟୁକେଲ ଦେଲ, ଆମର ଘରୁ ତମର ଘରକେ ଟୁକେଲ ନେନୁ, ଟେନସନ୍ ସରିଗଲା। ସବୁ ସମାଜ ଗୁଟେ, ମାନେ କିଛି ସମାଜରେ ଡିସ୍କ୍ରିମିନେସନ୍ ନିନ। ତାରପରେ ମିକ୍ସଚର ଛୁଆ ମାନେ ଜନମ ହେବେ, କାହାକେ କେନ୍ କୁଟା ମିଲଲା ବି ଟେନସନ୍ ନିନ, ସେ କୁଟା ହୁଟାଲେ ବି ଗଲା ଟେନସନ୍ ନାଇଁ କି ରହେଲେ ବି ଟେନସନ୍ ନାଇଁ। ବୁଝଲ ତ କଥା? ଇଟା ହଉଛେ କଥା। ଆରୁ ଦେଖ, ହେଲା, ଆର୍ ଗୁଟେ ଜିନିଷ୍ ଏବେ କହବାର୍ ଲାଗି ଯାଉଛେଁ। କାଣା ଅତ୍ୟାଚାର ଚାଲିଛେ ହୋ? କିଛି ଅତ୍ୟାଚାର ନି ଚାଲବାର୍, ବୁଝଲ ତ? ଆମର ଯେନ୍ ପିଲାମାନେ ଯେନ୍ କହେସନ୍, ଆମେ ଏତେ ମାର୍କ ଆନିକରି ବି ଏନ୍ତା ହେଇଗନୁ, ସେନ୍ତା ହେଇଗନୁ। 100% ଇଣ୍ଡିଆରେ, 100% ଇଣ୍ଡିଆରେ ଜବ୍, ଇଟା ଖାଲି ଗଭର୍ନମେଣ୍ଟ ନି, ଗଭର୍ନମେଣ୍ଟ ଆରୁ ପ୍ରାଇଭେଟ ଦୁଇଟା ମିଶିକରି 100% ଅଛେ। ବାକି ଇନୁ ଖାଲି ଗଭର୍ନମେଣ୍ଟ କେତେ ପରସେଣ୍ଟ ଅଛେ ଜାନିଛ? ଆର୍ ପ୍ରାଇଭେଟ? ଗଭର୍ନମେଣ୍ଟ ପାଖାପାଖି 2ରୁ 3% ଅଛେ ଗଭର୍ନମେଣ୍ଟ, 2ରୁ 3%। ଇଟା 2-3% ନି ବଲବ ନ, 2ରୁ 3% ଗଭର୍ନମେଣ୍ଟ ଜବ୍ ଅଛେ, ଆର୍ ଟୋଟାଲ ପ୍ରାଇଭେଟ ଜବ୍ 98% ୟା ଫିର୍ 97% ପ୍ରାଇଭେଟ ଜବ୍ ଅଛେ। ଇଥିରେ ତ ଖାଲି ଦିଆହେସି ରିଜର୍ଭେସନ। ରିଜର୍ଭେସନ କେନ୍ଥି ଦିଆହେସି? 2ରୁ 3% ଯେନ୍ ଇଣ୍ଡିଆରେ ଯେତ୍କି ବି ଜବ୍ ଅଛେ, 2ରୁ 3% ଜବ୍ରେ ଖାଲି ରିଜର୍ଭେସନ ମିଲସି। ଇ ବାକି ଜବ୍ରେ ତ ନି ମିଲେ। ଇ ବାକି ଜବ୍ରେ କିଏ କାହାର ଆଡ୍ଡା ଥିସି? ସବୁ ଜିନିଷ୍କେ ବୁଝବାର୍ ଲାଗି ଚେଷ୍ଟା କର, ସେଲଫିଶ ନି ବନ, ବୁଝବାର୍ ଲାଗି ଚେଷ୍ଟା କର। ଏନ୍ତା ନିସି କି ମାନେ ସମ୍ବିଧାନ ଲେଖଲା ଲୋକ୍ କି ଏବେ ଯେନ୍ ମାନେ ନେତା ଅଛନ୍ କି ଏବେ ଯେନ୍ ମାନେ ଇ ଜିନିଷ୍ ମାନକର୍ ଉପରେ ଯେନ୍ ଚର୍ଚ୍ଚା କରୁଛନ୍, ଆମେ ମାନେ ଏତ୍କି ଛୋଟ୍ ଛୋଟ୍ ଲୋକ୍ ହେଇକରି ତାର୍ ଉପରେ ଏତେ ଚର୍ଚ୍ଚା କରିପାରୁଛୁଁ, ତ ସେନେ ହେଡ଼କି ହେଡ଼କି ଲୋକ୍ ମାନେ ଅଛନ୍, ସେମାନେ କାଁ ମୂର୍ଖ? ଇଣ୍ଡିଆକେ ଯେତେବେଲେ ଯେନ୍ ଜିନିଷ୍ ଦରକାର ହେବା, କାଣା ସେମାନେ ନି କରିପାରନ୍? ଇଣ୍ଡିଆକେ ଇ ଜିନିଷ୍ ଏଛିନ୍କା ଦରକାର ନେଇ ନ, ହେଥିର୍ଲାଗି ଏକ୍ସଟେଣ୍ଡ ହଉଛେ 10 ବର୍ଷ। କହେସନ୍ ଯେ 10 ବର୍ଷ ଲେ ଖାଲି ଏଗ୍ରିମେଣ୍ଟ ଥିଲା କୁଟା ସିଷ୍ଟମର, ତାର୍ ଆଗକେ ବନ୍ଦ କରବା ବୋଲି ନି କୁହାହେଇତେ, ତାର୍ ଆଗକେ ବିଚାର କରାଯିବା ବୋଲି କୁହାହେଇଥିଲା। ଆର୍ ସେ ବିଚାରରୁ ସବୁବେଲେ ନିଷ୍କର୍ଷ ଆସୁଛେ ଯେ କୁଟା ସିଷ୍ଟମ ଏଛିନ୍କା ନି ଉଠାବାର କଥା ବୋଲିକରି। ତ ବୁଝୁଛ ତ କଥାକେ? ଜବ୍ ତକ୍ ସମାଜରୁ ସବୁ ସମାଜ ସାମାଜିକ ୱେରେ ଏକ ନି ହେଇଯିବେ, ତବ୍ ତକ୍ ରିଜର୍ଭେସନ ଜରୁରୀ। କହେନି କାଁ ଯେ ସେ ପଡ଼ାର ଏକ୍ଜାମ୍ପଲ୍ ଯେନ୍ ଦେଇଥିନି, ହେନ୍ତା କଥା। ଜବ୍ ତକ୍ ସେ ପଡ଼ାରେ ଅଲଗା ଅଲଗା ଅଛନ୍, ନାଇଁ ହେଲେ ଦେଖ, SC ର ଆଜି କାଲିକା ମୋର୍ କାଣା ଗୁଟେ ପ୍ରୋବ୍ଲେମ୍ ହେଲା, ପୁଲିସ୍ କେ SI ନେ କମ୍ପ୍ଲେନ୍ ଦେନି, SI ଗୁଟେ ଜେନେରାଲ। ତାର୍ ଉପରେ ଯାଇକରି SI ମୋର୍ ନି ଶୁନଲା, SP ନେ କମ୍ପ୍ଲେନ୍ ଦେନି, ସେନେ ବି ଜେନେରାଲ। କମିଶନର ରେ କମ୍ପ୍ଲେନ୍ ଦେନି, ସେନେ ବି ଜେନେରାଲ। ତାକର୍ କାଷ୍ଟର ବିଷୟରେ କିଛି କହିଲେ କି ଶୁନବା? ମୋର୍ ସାଙ୍ଗେ ଯଦି କିଛି ଅତ୍ୟାଚାର ହେଲା, ଆର୍ ସମାଜରେ ସେ ଜିନିଷ୍ ତ ଚାଲିଛେ ନା। ହଁ, ଆର୍ ଗୁଟେ ପ୍ରୋବ୍ଲେମ୍ କାଣା ଝେଲବାର୍ ଲାଗି ପଡ଼୍ସି ଜାନିଛ ଭାଇମାନେ? ଦେଖ, ହେଲା, ମାନେ ଖାଲି ଇଟା ନି ସେ ଯେ ଖାଲି ଜବ୍, ଏନ୍ତା କେନ୍ କାମ୍ ନିନ, ଇ ଗଭର୍ନମେଣ୍ଟ ଜବ୍ ଛଡ଼ା ନିକା ଆମକୁ କେହନି ନେ କାମ୍ ବି ନି ମିଲେ, ହେଲା। କି କେନ୍ କେନ୍ ମିଲି ବି ଯାସି, ବାକି ଏତେ ପ୍ରୋବ୍ଲେମ୍ ଝେଲବାର୍ ଲାଗି ପଡ଼୍ସି। ଗୁଟେ SC, ହେଲା, SC ଲୋକଟେ, ଗଣା ଘସିଆ ଯେ ବି ହଉ, କେନେ ଯାଇକରି ହୋଟେଲଟେ ଖୁଲବା ବେଲେ ଚଲବା? ଆମର୍ ଇଆଡ଼େ ତ ନି ଚଲବା। ଚଲବା? ନି ଚଲବା। କେନେ ଯାଇକରି ହୋଟେଲଟେ ଖୁଲବା ବେଲେ ନି ଚଲେ, କେନେ ଯାଇକରି ଠେଲାଟେ ଲଗାମି ଖାଇବାରଟା ବେଲେ ବି ନି ଚଲେ, ହେଲା। ଆରେ ମୁଇଁ ତ କହୁଛେଁ, ମୁଇଁ ଟିଉସନ୍, ମାନେ ଛୁଆମାନକୁ ଫ୍ରିରେ ଟିଉସନ୍ ପଢ଼ଉଥିନି ଯେ, ଗୁଟେ ଦାଦାଟେ ମତେ କାଁ ବୋଲସନ୍ ଜାନିଛ? ମୋର୍ ପୁଅ ବି ବୋ ଆଏତା ବେଲେ ତମେ ବଢ଼ିଆ ପଢ଼ତା, ତୁଇ ବଢ଼ିଆ ପଢ଼ଉଛୁ, ତମେ ମାନେ କେତେ ପଢ଼ଲା ଭାଇମାନେ। ମୋର୍ ପୁଅ ବି ଆଇଲେ ଭଲ୍ ହେତା, ବାକି ସେ ବୁଝେନି, ଗଣା ପଢ଼ା କି କେନ୍ତା କରି ଯିମି ବୋଲସି। ବୁଝୁଛ ତ? ଫ୍ରି କୋଚିଂ କ୍ଲାସ୍ ଦେଲେ ବି ଲୋକ୍ ପଢ଼ି ବି ନି ଆସବାର୍। SC ମାନେ ଗଣା ଘସିଆ ବୋଲିକରି ହେନ୍ତା ଜିନିଷ୍ ମାନେ ଆର୍ ବି ବହୁତ ସାରା ପ୍ରୋବ୍ଲେମ୍ ଅଛେ, ବହୁତ ସାରା ପ୍ରୋବ୍ଲେମ୍ ଝେଲବାର୍ ଲାଗି ପଡ଼୍ସି। କେନ୍ ବିଜନେସଟେ କରବ ବେଲେ ମାନେ ହଇ ମାନେ ଟିକେ ଆମେ ଏନ୍ତା କରମୁ ଗା, ମାନେ କଣ କି ଯିମୁ ଗା, ଏନ୍ତା ଜିନିଷ୍ ମାନେ ସେ ସମାଜରେ ବହୁତଟେ ଜିନିଷ୍ ଆମକୁ ଝେଲବାର୍ ଲାଗି ପଡ଼୍ସି। ସେ ଜିନିଷ୍ କେ ପ୍ଲିଜ୍ ବୁଝବାର୍ ଲାଗି ଚେଷ୍ଟା କର। ଆମକୁ ବୋଲିନି, ବହୁତଟେ ଲୋକ୍ ଝେଲୁଛନ୍, ଆର୍ ସେ ଜିନିଷ୍ର ଲାଗି ନିକା ସମାଜରେ ରିଜର୍ଭେସନ୍ ଅଛେ, ଆର୍ ସେମାନଙ୍କୁ ଟିକେ ଯେନ୍ ବ୍ୟାକୱାର୍ଡ କ୍ଲାସ୍ ଅଛେ, ସେମାନଙ୍କୁ ଟିକେ ପୁଷ୍ ଅପ୍ କରାହେସି। କାଣା ହେଲା କି ମାନେ ହଜାର ହଜାର ବର୍ଷ ଧରି ଶୋଷଣ କରାଯାଉଥିଲା। 10 ଲିଟର ପାନି ନି ଆସିଛେ ତ ବୋଲେ ପାଏ ପାନି ତ ଦେବାର୍ ବନସି ନା, ବୁଝୁଛ ତ? ଜଣେ କନୁ 10 ଲିଟର ପାନି ନେଇଛ ବୋଲେ ଅଧା ଲିଟର ପାନି ତ ସେଟା ଦେବାର୍ ବନସି। ତ ହେଟା କଥା ହେ, ବୁଝବାର୍ ଲାଗି ଚେଷ୍ଟା କର ସବୁ ଜିନିଷ୍ କେ। ଆରୁ ନା ଗୁଟେ ହାବା ବାଜିରେ କଥା କହିଦେବାଟା ଭଲ୍ ଜିନିଷ୍ ନି ସେ। ତମେ ମାନେ ଏଜୁକେଟେଡ୍, ସମସ୍ତେ ଏଜୁକେଟେଡ୍ ପର୍ସନ୍ ମାନେ, ତମେ ମାନେ ରିସର୍ଚ୍ଚ କର କେନ୍ କଥାଟେ କହବାର୍ ଆଗରୁ। ନାଇଁ ହେଲେ ଦେଖ, ଯେନ୍ କଥାଟେ କହବ ତମେ, ଏତେ ଗ୍ରାଜୁଏଟ୍ ପିଲା ଗୁଟେ ହେଇକରି ବି କଥାଟେ କହୁଛ ଆର୍ ତମର କଥାର ଯଦି ଭ୍ୟାଲୁ ନି ରହେଲା, ତମର କଥା କିଏ ଖାରିଜ କରିଦେଲା ବେଲେ ତମର ଗ୍ରାଜୁଏସନ୍ର ମତଲବ କାଣା? ହେଥିର୍ଲାଗି ଯେନ୍ କଥାଟେ କହୁଛ ସେ କଥାର ଦମ୍ ଥିବାର କଥା, ହଜାରେ ଲୋକ୍ ହେଲେ ବି ସାମ୍ନା ନି କରି ପାରୁଥିବାର କଥା, ହେନ୍ତା କଥା କୁହ। ହେଥିର୍ ଲାଗି ଯଦି ରିଜର୍ଭେସନ୍ ଉପରେ କିଛି କୋଶ୍ଚିନ୍ କରୁଛ, ରିଲିଭେଣ୍ଟ କୋଶ୍ଚିନ୍ କର, ରିଲିଭେଣ୍ଟ ଯେନ୍ଟା ଆକ୍ଚୁଆଲି ହେଇପାରବା ସେ କୋଶ୍ଚିନ୍ କର। ଇଆଡୁ ସିଆଡୁ କୋଶ୍ଚିନ୍ କରି କିଛି ଫାଇଦା ନିନ। ଆରୁ ହଟି ଯାଅ, ହଟି ଯାଅ ବୋଇଲେ ନି, ହଟି ଯାଅ ବୋଇଲେ ପ୍ରାଇମ୍ ମିନିଷ୍ଟର କରିଦେମୁ ତମକୁ, ହଟେଇ କରି ଦେଖ। ଆରୁ ହଟେଇ କରି ଦେଖ ବୋଇଲେ ମୁଇଁ ୱାର୍ଣ୍ଣିଂ ନି ଦେବାର୍। ହଟେଇ କରି ଦେଖ ବୋଇଲେ ହଟେଇ କଲା ପରେ ଯେନ୍ ଦେଶରେ ଯେନ୍ ବର୍ବାଦ ହେବା ହେଟାକେ ଅଟକେଇ କରି ଦେଖ। ବୁଝିଲ ତ? ହେନ୍ତା ଜିନିଷ୍ ଦେଶକେ ବର୍ବାଦ ହେବାର୍ ଲାଗି କିଏ ଅଟକେଇ ନି ପାରନ୍, କିଏ ନି ଅଟକେଇ ପାରନ୍। ଇ ଅଖଣ୍ଡତା ଏକତାକେ ବଜାୟ ରଖବାର୍ ଲାଗି ଏକା ଇ ଜିନିଷ୍ ମାନେ ବନିଛେ। ଆରୁ ଜବ୍ ତକ୍ ଇ ଜିନିଷ୍ ଆମର୍ ସମାଜରୁ ଏକା ଭେଦଭାବ ନି ହଟିଯିବା। ଦେଖ, ରିଜର୍ଭେସନ୍ କେନ୍ ନେ ନେଇ ନ ଭାଇ, ସମାଜରେ ସବୁ ଜାଗାରେ ରିଜର୍ଭେସନ୍ ଅଛି। ମୁଇଁ ଏବେ ମନ୍ଥଲି 10 ଲାଖ ଟଙ୍କା କମାମି, ଆର୍ ମୁଇଁ 1 କୋଟି ବି କମାମି, ହେଟା କିଛି ବଡ଼ ଜିନିଷ୍ ନିସି, ହେଲା। 10 ଲାଖ ଟଙ୍କା କମାମି, ମନ୍ଥଲି 10 ଲାଖ ଟଙ୍କା କମାମି, ହେଲା। ଆରୁ ଗୁଟେ ବ୍ରାହ୍ମୀଣ ଘରକେ କି ଯେନ୍ ବି ଜେନେରାଲ ଘରର ଟୁକେଲ୍ ଗୁଟେକେ ମୁଇଁ ବିହା କରବ କାଁ ମୋର୍ ସାଙ୍ଗେ ବୋଲିକରି ପ୍ରସ୍ତାବ ଦେମି, ହାଁ, ଭଲ୍ ବି ତ ଦିଶସି, ଆଏ କି ନିସି? ତ ମତେ କାଏଁଥିଲେ ରିଜେକ୍ଟ କରବେ ନାଇଁ ଜାନିଛ? ରିଜେକ୍ଟ କରବେ କି ନି କରନ୍? ଆର୍ ଯଦି ସେ ତାର୍ ବାପା ଏଜୁକେଟେଡ୍ ଥିବେ, ସେ ଝିଅ ବି ଏଜୁକେଟେଡ୍ ଥିବା, ହଁ ବି ବୋଲିଦେବା, ଇ ଘରକେ ସେ ଘରକେ ଭିତରେ ତାକର୍ ସମାଜ ବାଲେ ନି ଛାଡ଼ନ୍, ସମାଜରୁ କହଡ଼ି ଦେବେ। ଆଏ କି ନି ସେ? ମୁଇଁ ଦେଖ କାଣା ଅଛେଁ, ଏଜୁକେଟେଡ୍ ଅଛେଁ, ଏଜୁକେଟେଡ୍ ଅଛେଁ, ଭଲ୍ ଦିଶୁଛେଁ, ଭଲ୍ ଇନକମ୍ ସୋର୍ସ କରୁଛେଁ, ଫିର୍ ବି ମତେ ଟୁକେଲ୍ ନି ମିଲେ। ଇଟା ଗୁଟେ ରିଜର୍ଭେସନ୍ କି ନି ସେ? ଇନେ କିଏ ପିନ୍ଧବା? ଖାଲି ବ୍ରାହ୍ମୀଣ ପିଲାଟା ବିହା ହେଇପାରବା। କାହେଲେ ବିହା ହେଇପାରବା? ସେ 10,000 ଟଙ୍କା ମନ୍ଥଲି କମଉନି ଯେ, ତାର୍ ପାଖେ କୁଟା ଅଛେ। କାଏ କୁଟା? ବ୍ରାହ୍ମୀଣ କୁଟା। ଫିର୍ ବି ଯାଇକରି ସେ ତାକେ ମ୍ୟାରେଜ୍ କରବା। ଇଟା ଗୁଟେ ବି କୁଟା ସିଷ୍ଟମ୍ କି ନାଇଁ ସେ? ଇଟା ଗୁଟେ ବି କୁଟା ଏ। ତମେ ବୁଝବାର୍ ଲାଗି ଚେଷ୍ଟା କର ସବୁ ଜିନିଷ୍ କେ, ହେଲା। ତ ହେନ୍ତା ଜିନିଷ୍ ଏ। ଆରୁ ଦେଖ, ସମାଜରେ ଯେହେତୁ ତମେ ଅଲଗା ଅଲଗା ରହବାର୍ ଚେଷ୍ଟା କରୁଛ, ସମାଜରେ ଡିଭାଇଡେସନ୍ ଅଛି, ତମର ଏତ୍କି, ଆମର ଏତ୍କି, ସବୁ ଜିନିଷ୍ର ଅଲଗା ଅଲଗା, ତ ଜବ୍ ସେକ୍ଟରରେ କାହିଁକି ଅଲଗା ନାଇଁ ହୁଏ? ସବୁ ସେକ୍ଟରରେ ଅଲଗା ହେବା ନା। ଯେହେତୁ ତମେ ସମାଜରେ ସବୁ ଜିନିଷ୍ କେ, ତ ଆମର୍ ପଡ଼ାରେ ଏଛେନ୍କା କେନେ ଗୁଟେ ମିଟିଂ ହେଲା, ତ ତମର୍ ପଡ଼ାରେ ମିଟିଂ ମାନେ ହଉଥିବା, ସୁର୍ କର। ତ ତମର୍ ଘରର୍ ଲୋକକେ ରିପ୍ରେଜେଣ୍ଟ କରବାର୍ ଲାଗି ଜଣେ ନି ଜଣେ ଯାଏସନ୍ କି ନି ଯାଏସନ୍ ସେନ୍କେ? ଯାଏସନ୍। ହେନ୍ତା କଥା, SC କେ ରିପ୍ରେଜେଣ୍ଟ କରବାର୍ ଲାଗି SC candidate ଦରକାର ନି କି ନି? ସେ ମାନେ ଡକ୍ଟରୀ ସେକ୍ଟରରେ ହଉ କି ଡିଫେନ୍ସ ସେକ୍ଟରରେ ହଉ କି କେନ୍ ବି ସେକ୍ଟରରେ ହଉ, ସେ ଜାଗାରେ SC category କେ ବିଲଙ୍ଗ କରବା, ମାନେ ଇଟା କରବାର୍ ଲାଗି ଲୋକ୍ ଦରକାର କି ନି ଦରକାର? ତ ତ ହେଥିର୍ ଲାଗି ସେନେ ଆମର୍ ରିଜର୍ଭେସନ୍ ଜରୁରୀ ଆଏ। ଆର୍ ରିଜର୍ଭେସନ୍ ଯେନ୍ ଦିଆ ହେଇଛେ, ଇଟା କାହାରିର୍ ହକ୍ ନି ଛିନା ଯାଏ, କାହାରିର୍ ହକ୍ ନି ଛିନା ଯାଏ। ରିଜର୍ଭେସନ୍ ଇଟା ନିସେ ଯେ ଜେନେରାଲ ଲୋକ୍ କିଏ ଖାଇ ଦଉଛେ କି ତ କାହାରି ନି, ଜେନେରାଲ କେବେ SC ST ତ କେବେ କାହା ଟଙ୍କାଟେ ନି ଖାବାର୍ କି OBC ବି କାହା ଟଙ୍କାଟେ ନି ଖାବାର୍, ସବୁବେଳେ ତାକର୍ ହାତୁ ନେସନ୍ ଲୋକ୍। ପ୍ରୁଫ୍ କରି ଦଉଛେଁ ଦେଖ, ହେଲା। କାହାରିର୍ କେବେ ଚାନ୍ନିଟେ କି କାହାର କେବେ ହକ୍ ନି ମାରବାର୍ ତେଲ୍ SC ST ମାନେ, ହେଲା। ସବୁବେଳେ ତାକର୍ ହକ୍ ସବୁବେଳେ ମରା ଯାଇଛେ। SC, ST, OBC ଆଜି ତକ୍ କାହାର ହକ୍ ନି ମାରବାର୍, ହେଲା। କେନ୍ତା ବେଲେ 100ଟା ପପୁଲେସନ୍ ଅଛନ୍, ଇଣ୍ଡିଆର ପପୁଲେସନ୍ କେତେ ଅଛନ୍? ମୁଇଁ ମୋବାଇଲ ଧରିଥିଲେ ଏକ୍ଜାକ୍ଟ ଦେଖି ଦେଇଥିନି, ଗୁଗଲରେ ମାରିକରି ଭରିଥିନି। ମୋର୍ ଫୋନ୍ ଦେବୁ କାଁ ଚିଣ୍ଟୁ, ଦେ ତ ଟିକେ। ଏ, ଫୋନ୍ ଦେ ମୋର୍ ଫୋନ୍। ଏବେ ଦେଖି ଦଉଛେଁ, ହେଲା। ଟୋଟାଲ ମୁଇଁ ଇଟା ଗୁଗଲ ଆପଣମାନେ କରିଦେବେ, ହେଲା। ଗୁଗଲ କରିକି ଦେଖି ପକାବି ସବୁ। କାହିଁ ଗଲା, କାହିଁ ଗଲା? ଦେଖ, ହେଲା, OBC population ଅଛନ୍, OBC ଅଛନ୍ 45%, ହେଲା। SC ଅଛନ୍ କେତେ ପରସେଣ୍ଟ? SC ଅଛନ୍ 19%, ହେଲା। ST ଅଛେ କେତେ ପରସେଣ୍ଟ? ST ଅଛେ 11%। ଜେନେରାଲ କେତେ ହେଲେ? 20, 30, 30, 45, କେତେ? 75। ଜେନେରାଲ ଅଛନ୍ 25%। ଏବଂ ଜେନେରାଲ, ହେଲା, ଜେନେରାଲ 25%, ହେଲା। ବୁଝୁନ୍, ଜେନେରାଲ 25, ST 11, SC 19, OBC 45, ହେଲା। ଏ ଯେନ୍ ହକ୍ ମାରବାର କଥା କହୁଛେଁ, କିଏ କାହାର ହକ୍ ମାରୁଛେ ଯେ କହି ଦଉଛେଁ, ହେଲା, ଦେଖ। ବାକି ଯେତେବେଲେ ଦେଖ, ଇଠାନେ ମିନିମମ୍ ଗେଟ୍ ରେଟ୍ ଇଣ୍ଡିଆ, ହଁ, କି, ହଁ, ଦେଖ, caste wise reservation in central government job, ବୁଝିଲ ତ? ଇଟା ଗୁଗଲରେ କରିଦେବ, ଆସିଯିବା। ତାରପରେ ଇନେ କେତେ ପରସେଣ୍ଟ, ଇମାନଙ୍କର ପପୁଲେସନ୍ କେତେ ପରସେଣ୍ଟ? 45% ଅଛେ। ଯେହେତୁ 45% ପପୁଲେସନ୍ ଅଛେ, ତ ଇଣ୍ଡିଆର ହରେକ ସେକ୍ଟରରେ ଇମାନଙ୍କର ଲୋକ୍ 45% ରହବାର କଥା। କାହାର ଲୋକ୍? OBC ର ଲୋକ୍ 45% ରହବାର କଥା କି ନି? ବାକି ରିଜର୍ଭେସନ୍ କେତେ ଦିଆ ହେଇଛେ? କେତେ ଦିଆ ହେଇଛେ ଇମାନଙ୍କର, ଆମର ରେସ୍ପେକ୍ଟିଭଲି OBC, okay, 25.84%। ହାରାହାରି ଅଧା ରିଜର୍ଭେସନ୍ ଦିଆ ହେଇଛେ OBC କେ। ଆଏ କି ନି ସେ? 25.84% ରିଜର୍ଭେସନ୍ ଦିଆ ହେଇଛେ OBC କେ। ବାକି ଇମାନଙ୍କର ପପୁଲେସନ୍ କେତେ ଅଛେ? 45% ପପୁଲେସନ୍ ଇଣ୍ଡିଆରେ ଅଛେ। SC population କେତେ ଅଛେ ଇଣ୍ଡିଆରେ? 19% ଅଛେ। ବାକି ଇମାନକୁ ରିଜର୍ଭେସନ୍ କେତେ ଦିଆ ହେଇଛେ? 16.66। ଇଥିରୁ ଫେର୍ ଇଆଡୁ ସିଆଡୁ ଫେର୍ ହେସି ତାର୍, ହେଲା, ଇଟା ନୁ ଅତକା ନି ଯା ରିଜର୍ଭେସନ୍ ମାନଙ୍କର, ହେଲା, ମାନେ 16% ଧର, ଆର୍ ଇଟା ତ 25% ଧର। ମାନେ SC ର ପପୁଲେସନ୍ ଅଛେ 19%, ବାକି ରିଜର୍ଭେସନ୍ ଇଟା କେତେ ଦିଆ ହେଇଛେ? 16%। ST ର ପପୁଲେସନ୍ ଅଛେ 11%, ବାକି ଇଟା ରିଜର୍ଭେସନ୍ କେତେ ଦିଆ ହେଇଛେ? 7%। ଜେନେରାଲ ପପୁଲେସନ୍ କେତେ ଅଛେ? 25%, ବାକି ଜେନେରାଲରେ ସମସ୍ତେ ଯାଏସନ୍, ମାନେ ଇତିର୍ ଭିତରୁ ବି ଯେନ୍ ମାନେ ଅଲଗି ବି ଇନକେ ପଲେଇ ଆସି ପାରସନ୍। ତ ଭାବ, 45%ରୁ ଅଧିକା OBC ଯାଇ ପାରସନ୍ କେଁ ସେନକେ? ମାନେ ଜବ୍ ନି ପାରସନ୍ କେଁ? 45% ତାକର୍ ପପୁଲେସନ୍ ଅଛନ୍, 45,000ଟା 25,000 ରିଜର୍ଭେସନ୍ ଅଛେ, 25,000 ରିଜର୍ଭେସନ୍ ନ ପାଏସନ୍, ସେ ରିଜର୍ଭ ପୋଷ୍ଟ ଏକା ପାଏସନ୍। ତାର୍ ବାହାରେ ଯେତ୍କି ବି ଅଧିକା ପୋଷ୍ଟ ଥିସି ଜେନେରାଲରେ ଫାଇଟ୍ କରି ପାରସନ୍ କେଁ OBC କି SC କି ST? ନି କରିପାରନ୍। ବହୁତ ରେୟାର ଲୋକ୍ କରସନ୍। 1000ଟା ପିଲା ଥିବେ ବେଲେ ସେଥିର୍ ଭିତରୁ ପାଞ୍ଚଟା କି 10ଟା ପିଲା ଜେନେରାଲରେ ଫାଇଟ୍ କରି ପାରସନ୍। ଇଟା ନିସି ନି କରି ପାରନ୍, ବହୁତ ମାନେ କମ୍ ଲୋକ୍ କରସନ୍। ମେଜରିଟିକେ ଦେଖବ, ମୋର୍ ହାତେ କେତେଟା ଆଙ୍ଗୁଠି ଅଛେ? ପାଞ୍ଚଟା ଅଛେ। ମନୁଷ୍ୟର କେତେଟା ଆଙ୍ଗୁଠି ବୋଲେ କେତେଟା ବୋଲମି? ପାଞ୍ଚଟା ବୋଲମି। ଯାର ହାତେ ଛଅଟା ଥିବା ସେ ମନୁଷ୍ୟର କେତେଟା ଆଙ୍ଗୁଠି ବୋଲେ ଛଅଟା ବୋଲସି କେଁ, ତାର ହାତେ ଛଅଟା ଥିସି। ତୋର କେତେଟା ଆଙ୍ଗୁଠି ବୋଲେ ଛଅଟା ବୋଲସି। ହେନ୍ତା କଥା। କେନ୍ ଜଣେ ପଟେ ଅଧିକା ହେଇବା ସେଟା ବଡ଼ ଜିନିଷ୍ ନି ସେ। ମେଜରିଟି କାଣା? ମେଜରିଟିରେ ତାମାନେ 25% ଜବ୍ ବାହାରୁଛେ, ମାନେ ଇମାନଙ୍କର ରିଜର୍ଭେସନ୍ ଅଛେ ବେଲେ ଇମାନେ 25% ଏକା ବି ପାଉଛନ୍। ତ ଇମାନଙ୍କର କେତେ ପରସେଣ୍ଟ ଗଲା? 20% ଜେନେରାଲ ଗାୟବ କରିଦେଲେ। ବେଶୀ, ତାରପରେ 20% ଜେନେରାଲ ନିକେ ପଲେଇ ଗଲା କି ନି? ଇମାନଙ୍କର ଖାଲି ପପୁଲେସନ୍ ଅଛେ 25%, ପପୁଲେସନ୍ 25%। ଇମାନଙ୍କର ନୁ କେତେ ପରସେଣ୍ଟ ବଚଲା? ଇମାନଙ୍କର 19ରୁ ବେଲେ କେତେ ବଚଲା? 3%। ଇଟା ବି ଜେନେରାଲ ନିକେ ପଲାଲା। ଇତାର କେତେ ପରସେଣ୍ଟ ବଚିଗଲା? 4%। ଇଟା ବି କାହା ନିକେ ପଲାଲା? ଜେନେରାଲ ନିକେ ପଲାଲା। 23, ଇତାର ନୁ 20 ନେଇଗଲା, ଇତାର ନୁ 3 ନେଇଗଲା, ଇତାର ନୁ 4 ନେଇଗଲା। ଇଟା କାହା ନିକେ ପଲାଲା? ଜେନେରାଲ ନିକେ ପଲାଲା। ବୁଝିଲ ତ? ଆରେ ଇ ମାନେ ତ ତାର୍ 16% ରିଜର୍ଭେସନ୍ ଅଛେ, ଇତାନୁ ଅଧିକା ନେଇ ନି ପାରନ୍। ଭିତରେ ନେଲେ ଗୁଟେ ଯୁଡ଼େ ଅଧିକା ଯେନ୍ତା ଦୁଇ ଚାରଟା ପିଲା ଯେନ୍ ମାନେ ପଲେଇ ଯାଏସନ୍। 7% ଅଛେ ବେଲେ ଏମାନେ 7%ରୁ ଅଧିକା ନେଇଯାଉନ୍, 25% ହେଲେ 25ରୁ ଅଧିକା ନେଇଯାଉନ୍। ହେଥିର୍ ଲାଗି ବୁଝବାର୍ ଲାଗି ଚେଷ୍ଟା କରୁନ୍। SC, ST, OBC କେବେ କାର୍ ହକ୍ ନି ମାରେ, କି କାର୍ ହକ୍ ନି ମାରବାର୍ ବି ହେନ୍ତା ନି ସେ। ମୁଇଁ ବି ଇଟା ନି ଖରାପ ଭାବବାର୍ ଯେ ଇମାନେ ଏତ୍କି ଏତ୍କି ପରସେଣ୍ଟ ନେଇ ଯାଉଛନ୍ ବୋଲି। ଜଷ୍ଟ ଖାଲି ଆକଳନ ବତେଇଦେନି, ଯେନ୍ ମାନେ କିଛି ନି ଜାନିକରି ଆପଣ ମାନେ କହେସନ୍, ହେଥିର୍ ଲାଗି। ସମସ୍ତେ ଜାନନ୍, ଇଟା SC, ST, OBC ଭାରତର ବହୁତ ବଡ଼ କନସର୍ନଟେ। ଏଇ ଜିନିଷ ମାନକୁ ସମସ୍ତେ ଜାନବାର କଥା, ଯଦ୍ୱାରା କି ଆମେ ପଢ଼ା ଲିଖା କରୁଛୁଁ, ଯେନ୍ ରିଜର୍ଭେସନ୍‌କେ ସକାଳ ପାଇଲେ ଆମର ମୁଣ୍ଡେ ଟେନସନ୍ ଲାଗୁଛି ଯେ ମୁଇଁ 150 ମାର୍କ ଆନିକରି ବି କଟିଗନି, ସେ 120 ମାର୍କ ଆନି ପାସ୍ ହେଇଗଲା। ତ ସେ 120 ମାର୍କ କାହେଲେ ପାସ୍ କଲା, ସେଟା ଜାନବାର କଥା, ସେ କାହେଲେ କଟଲା, ସେ ଜିନିଷ ସିଷ୍ଟମ ବିଷୟରେ ଜାନବାର କଥା, ହେଥିର୍ ଲାଗି ମୁଇଁ ବୁଝେଇ ଦଉଛେଁ, ଜାନୁନ୍। ତାରପରେ ଆପଣ ମାନେ ବିଚାର କରୁନ୍। ଏତ୍କି ଜାନଲା ପରେ ବି ଯଦି ଆପଣ ସେଲଫିଶ ହେବେ, ରିଜର୍ଭେସନ୍ ନି ଦେବାର କଥା ବୋଲବେ ବେଲେ ଆପଣ ଦେଶର ବଟବାରା ଚାହୁଁଛନ୍, ଆର୍ କିଛି ନି ସେ, ଗଦ୍ଦାର ଆପଣ ଦେଶର ଲାଗି, ହେଲା। ଆର୍ ମୁଇଁ ଇଟା ନି କହବାର୍ ଯେ ମୁଇଁ SC, ମତେ ରିଜର୍ଭେସନ୍ ଦରକାର ବୋଲି କହେନି ବୋଲେ, ମତେ ପ୍ରାଇମ୍ ମିନିଷ୍ଟର ଯଦି ବନେଇଦେଲେ ରିଜର୍ଭେସନ୍ ବନ୍ଦ କରିଦେମି। ରିଜର୍ଭେସନ୍ ବନ୍ଦ କରବାର୍ ଲାଗି ସିଷ୍ଟମ କେନ୍ଟା ବନ୍ଦ କରବାର୍ ଲାଗି ପହଲା ପଢ଼ଲା ପଡ଼ବା ସେ ସିଷ୍ଟମ। ମୁଇଁ ତ କରି ନି ପାରେ, ସମାଜକେ ସେ ଜିନିଷ ବିଷୟରେ ବୁଝାମି, ବହୁତ ସ୍କିମ୍ ଆନମି ଆର୍ ଜିନିଷ ମାନଙ୍କର ବିଷୟରେ ବୁଝାତି। ପହଲା ସମାଜ, ସବୁ ସମାଜକେ ଗୁଟେ କରିଦେତି, ଆର୍ ସବୁ ସମାଜ ଯଦି ଗୁଟେ ହେଇପାରଲା, ତାରପରେ ରିଜର୍ଭେସନ୍ ବନ୍ଦ କରିଦେମା, କାମ ଖତମ। ସମାଜ ସବୁ ଗୁଟେ ହେଲେ ତ ରିଜର୍ଭେସନ୍ ଦରକାର ବି ନାଇଁ ନ, ଆଏ କି ନାଇଁ ସେ? ତ ହେନ୍ତା ଜିନିଷ ହେ। ଆରୁ ରିଜର୍ଭେସନ୍ ଖାଲି ଜବ୍ସ, ଗଭର୍ନମେଣ୍ଟ ଜବ୍ 2% ଯେନ୍ ଅଛେ, ସେଥିର୍ ଭିତରେ ସେ ଦିଆହଉଛେ। ବାକି ତ ଯେତେ ଜିନିଷରେ ରିଜର୍ଭେସନ୍ ଅଛେ, ସବୁ ଜିନିଷରେ ରିଜର୍ଭେସନ୍। ଦେଖ, ଯାଇକରି କିଏ ଗୁଟେ ମନ୍ଦିରଟେ ଖୋଲିକରି, SC ଲୋକଟେ ମନ୍ଦିରଟେ ଖୋଲିକରି ସେନେ ପୂଜାରୀ ହେଇକରି 2 ଟଙ୍କା କମେଇ ପାରବା? କମେଇ ପାରବା? ତାର୍ ରୋଜଗାର ନାଇନ। ସେ ଯାହା ଗଭର୍ନମେଣ୍ଟ ସେକ୍ଟରରେ ଜବଟେ କଲେ କରବା, SC, ST, OBC, SC, ST କଥା କହୁଛେ, ଗଭର୍ନମେଣ୍ଟ ସେକ୍ଟରରେ ଯାହା ଜବଟେ ପାଇଲେ ପାଇବା, ଅଦରୱାଇଜ କୁଲି ମଜୁରୀ କରିପାରବା। ଅଲଗା କେନ୍ନିକେ ଗଲେ ତାର୍ ଜାତି ପାତକେ ନେଇକରି ଏକା ସବୁବେଲେ ସେମାନଙ୍କୁ ମାନେ ଭେଦଭାବ କରାହେସି ଆର୍ ଆଗକେ ବଢ଼ି ନି ଦିଆ ହୁଏ। ଇଟା ଯଦି ଆପଣମାନଙ୍କୁ ନେଇ ଲାଗବାର୍ କି ଆପଣମାନଙ୍କର ଗୁଟେ ଗୁଟେ ସାଙ୍ଗକେ ଦେଖିକରି ନେଇ ନେଇ ଏନ୍ତା ହଉଛି ନି ହୁଏ, ସେ ତ ସେନ୍ତା ଅଛି, ହେଟା ଭୁଲ ହେ। ସେ ଜଣେକେ ଦେଖିକରି ଆପଣ ପୁରା ସେ ଜାତିର କଳନା ନି କରବାର୍ କଥା, ଠିକ୍ ଅଛି? ଜାତି ଏକା ବ୍ୟାକୱାର୍ଡ ଅଛେ, ସେଥିର୍ ଲାଗି ଜିନିଷ୍ ମାନେ ଦରକାର। ତ ଆର୍ କାଣା ବୁଝାମି, ଏତ୍କି ତ ବୁଝାନି, ଆର୍ ବି କଥା ମାନେ ଅଛେ ଯେ ସେ ସୋର୍ ନି ପଡ଼ବାର୍, ଆର୍ କାଣା କାଣା କଥା ମାନେ ଭୁଲି ଯାଉଛେ। ତ ଏତ୍କି କଥା, ଏତ୍କି ଜିନିଷ୍ ଜାନଲେ ଯେ ଆପଣମାନଙ୍କୁ କାଣା ଲାଗୁଛେ ଯେ ଏନେ ରିଜର୍ଭେସନ୍ ଦେବାର୍ କଥା କି ନି ଦେବାର୍ କଥା? ଆଏ କି ନି ସେ? ଦେବାର୍ କଥା କି ନି ଦେବାର୍ କଥା, ଏତ୍କି ଜିନିଷ୍ ଯେନ୍ ଜାନଲେ, ଦେଖ, ମାନେ କେତେ ଜିନିଷ୍ ମାନେ ପ୍ରୋବ୍ଲେମ୍ ମାନେ ହଉଛେ, 2% ନ ଅଛେ, ସେଥିର୍ ଭିତରେ ରିଜର୍ଭେସନ୍ ଟିକେ ଦିଆ ହଉଛେ, ହେଲା। ଆର୍ କାଣା କହେମି, ବେଶୀ କିଛି ନାଇଁ କହେନ, ଏତ୍କି ଜିନିଷ୍ ବୁଝାନି। ତ ମୋର୍ ଆଶା ଆପଣମାନେ ସମସ୍ତେ ବୁଝି ଯାଇଛନ୍ ଇ ଜିନିଷ୍କେ, ଆର୍ ବୁଝି ଯାଇଛନ୍ ବେଲେ ନା କେନ୍ SC, ST selfish ବନବେ, ନା OBC selfish ବନବେ, ନା ଜେନେରାଲ ବାଲେ ସେଲଫିଶ ବନବେ। ଭାରତର ଅଖଣ୍ଡତା ଆର୍ ଏକତାକେ ବଜାୟ ରଖବାର୍ ଲାଗି ଯେନ୍ଟା ଦରକାର, ସେଟା ଆମେ ସମସ୍ତେ କର୍ମା। ଆର୍ ଯଦି ରିଜର୍ଭେସନ୍ ଭଲ୍ ନି ସେ ଏକା, ଆକ୍ଚୁଆଲି ରିଜର୍ଭେସନ୍ ସିଷ୍ଟମ୍ ଭଲ୍ ନି ସେ, ବାକି ରିଜର୍ଭେସନ୍ ସିଷ୍ଟମ୍ ଜନମ୍ କରବାର୍ ଲାଗି ଜବରଦସ୍ତ ବାଧ୍ୟ ହୁଁ, ଆମର୍ ଭାରତବାସୀ ବା ଆମର୍ ଇଣ୍ଡିଆ ବାଧ୍ୟ ହେ ଯେ ରିଜର୍ଭେସନ୍ ଦେବା ଏକା ବୋଲି। କାହେଲେ ଯେହେତୁ ଆମର୍ ଇନେ ଭେଦଭାବ ଅଛେ ଜାତି ପାତକେ ନେଇକରି, ଭେଦଭାବ ଅଛେ ବର୍ଣ୍ଣ ବ୍ୟବସ୍ଥାକେ ନେଇକରି, ତ ରିଜର୍ଭେସନ୍ ଜରୁରୀ ହେ। ତ ଯଦି ଆମକୁ ଜାତିପାତ ବର୍ଣ୍ଣପାତ ଆମେ ଯଦି ଖତମ କରି ପାରମା, ସମାଜରୁ ପୁରା ଜଡ଼ରୁ ଉଖଡ଼େଇ କରି ଫିକି ପାରମା, ତ ରିଜର୍ଭେସନ୍ ବି ଦରକାର ନାଇନ। ବୁଝିଲ ତ? ତ ଯଦି ଚାହୁଁଛ ରିଜର୍ଭେସନ୍ ଦରକାର ନେଇ, ରିଜର୍ଭେସନ୍ ନେଇ ହଉ, ଆମେ ଆମର୍ ଦମରେ ଚାକରି ପାଏମୁ, ଯେ ଯେତ୍କି ହକଦାର ଅଛେ ସେ ସେଟା ପାଏବା, ତ ପହଲା ଇଟାକେ ଖତମ କରବାର୍ ପଡ଼ବା। ସମାଜର ଆମର୍ ସେ ଯେନ୍ ପ୍ରୋବ୍ଲେମ୍ ଅଛେ, ସମାଜର ପ୍ରୋବ୍ଲେମ୍କେ SC, ST, SC, OBC ଯେନ୍ କ୍ୟାଟେଗୋରୀ ଯେନ୍ ବନେଇଛେ, ଇ କ୍ୟାଟେଗୋରୀର ଯେନ୍ ଗୁଟେ ସାମାଜିକ ହିସାବେ ଯେନ୍ ଗୁଟେ ତାକର୍ ହିସାବେ ଲେନଦେନ ଚାଲିଛେ, ଇ ସବୁ ଜିନିଷ୍କେ ଏକ କରବାର୍ ଲାଗି ପଡ଼ବା। ତାରପରେ ରିଜର୍ଭେସନ୍ ଖତମ, କାମ ନାଇନ। ତ ନମସ୍କାର, ଯଦି କିଛି କିଛି ଛାଡ଼ି ଦେଇଥିମି ବେଲେ ଆଗକେ କେନ୍ ଭିଡ଼ିଓଟେ ବନେଇଦେମି, ମତେ ଲାଗୁଛେ ସବୁ କହିଦେଲି ମୁଇଁ। ଆରୁ ଆପଣମାନଙ୍କର ଇଥି ଭିଡ଼ିଓ ଉପରେ କାଣା ରାୟ ଅଛେ, କମେଣ୍ଟ କରିକରି ମତେ କହେବେ। ଆରୁ ମୁଇଁ ଇଟା ନି ସେ ଯେ ମୋର୍ କଥା ଏକା ରାଇଟ୍ ହେ, ମୁଇଁ ଚାହେସି ସବୁବେଲେ ଲର୍ନିଂ, ମାନେ ଲର୍ନ କରବାର୍ ଲାଗି ଚାହେସି, କିଛି ନୂଆ ଶିଖବାର୍ ଲାଗି ଚାହେସି। ଆପଣମାନଙ୍କର ଇ ଜିନିଷ୍କେ ନେଇକରି କିଛି ନୂଆ ସୁଝାବ ଥିବା କି ନୂଆ କିଛି ମାନେ ଆଇଡ଼ିଆଟେ ଥିବା, ତ ତାହେଲେ ମତେ କମେଣ୍ଟ କରବେ। ତ ମୋର୍ ଯଦି କିଛି ଇନେ ଗଲତି ହେଇଥିବା ବେଲେ ସେ ଗଲତିକେ ମୁଇଁ ସୁଧରାମି। ମତେ ଲାଗୁଛେ ଏନ୍ତା ତ କିଛି ନେଇ ଗଲତି ହେଇ, ଯାହା କହିଛେ ମୁଇଁ ଠିକ୍ ଇମୋସନ୍ ନେଇକରି କହିଛେ। ଯଦି କେନେ ଗଲତି ହେଇଥିବା ବେଲେ କହେବେ, ମତେ ଖୁସି ଲାଗ୍ବା। ନମସ୍କାର। ଠିକ୍ ଅଛି, ତ ଭାରତର ଏକତା ଅଖଣ୍ଡତା ବଜାଇ କରି ରଖିବେ।